ଆମକେ ସାହା ହେଲେ ଆଟକି ଦେମୁ ହାତୀ। ମା ଜୁହାର, ମା କନ୍ଧାର ମାଟି, ମା ଗୋ ଜୁହାର, ମା କନ୍ଧାର ମାଟି। ତୁଇ ଆମକେ ଦମ୍ ଦେଲେ ବାଦଲ ଯିବା ଫାଟି ଗୋ, ଜୁହାର ମା କନ୍ଧାର ମାଟି, ମା ଗୋ ଜୁହାର ମା କନ୍ଧାର ମାଟି। କାଣା ହେଲା ବୋ ପିଲେ? କିଆଡ଼ୁ ଗୁଟେ ବଜା ଗଜା ଶୁଭୁଛେ? ଇଟା ସେ କାଣି ସିମେଲର ଲୋକ୍ ଆଉଛନ୍ କାଏଁ ସେ କକା? ମହା ବଦମାସ। କେ ଜାନେ ଆଜି କେନ୍ତା ହେବା ଯେ। ମଲେ ପେଟୁରେ ଆଜି କନ୍ଧମାନେ ମାର୍ ଧର୍ ଲାଗିକିରି। ଏ ପିଲେ, ତୋର୍ କି ଥିବ, ହେ ପାଖ୍କେ ନାଇଁ ଯିବ ବା। ପଛକେ ଦେଖ, ଡେବ୍ରି ଦେଖ, ଭୁଜରି ଦେଖ, ଆଗକେ ଦେଖ, ପଛକେ ଦେଖ, ଡେବ୍ରି ଦେଖ, ଭୁଜରି ଦେଖ, ଦେଖ ରେ ଦେଖ, ଛେକ, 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 ଛେକ ରେ। ପିଟ ରେ ପିଟ, ରୁମାଲ ପିଟ, ପିଟ ରେ ପିଟ। ହୁସିଆର ବୋ ପିଲେ, ସେମାନେ ଗାଁ ମୁଡ଼ସାକେ ଆଇଲେ ତ କାଏସେ। ଚିନ୍ତା ନାଇଁ କର ତ ବା, ଗାଁର ସବୁ ଯାକ ଧଉରା ତିଆର ଅଛୁ। ଦେଖବୁ, ଦେଖବୁ ବାଡ଼ି ଠେଙ୍ଗା ଥି କେନ୍ତା ଚର୍ଚ୍ଚା କରମୁ। ଯେନ୍ଟା ବୁଝଲେ ହେଟା କରସି କହ ପିଲା। ତୁଇ ଯା ତ ବା ଘରକେ, ପୁରାତନ ଲୋକଟେ, ତୁଇ ଇନ କାଣା ଝାଲ ଛଡ଼ାବୁ? ଅବ ଏ ଜନାର ବାଗେ ଘରକେ ନେଇକି ଯା ତ। ଦେଖ ତ ଇତାର କଥା ଯେ। ଆବ ମୁଇଁ ଗାଁର ମୁଖିଆ, ମୁଇଁ ହେଲେ ଦୁଇ ଗଡ଼ା ଦେଇ ପକାଲେ ସୁନ୍ଦର ହେବା କାଏ? ତୁଇ ଆମକେ ବଲ୍ ଦେଲେ ପାହାଡ଼ ଦେମୁ ତାଡ଼ି ଗୋ, ଜୁହାର ମା କନ୍ଧେନ ବୁଢ଼ୀ, ମା ଗୋ, ଜୁହାର ମା କନ୍ଧେନ ବୁଢ଼ୀ। ଏ ଦେଖ, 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 ଛେକ, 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 ପିଟ, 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 କାଏ ରେ? ଫଟ, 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 ଫଟ। ହେଲା, ହେଲା, ହେଲା। ଦେଖା ସମଧି, ତମେ ସଭେ ଯାକର ଆମର୍ ବନ୍ଧୁ ମୈତର। ଇଥି ଆମର୍ କାଏଁ ଦୋଷ ଅଛେ? ତୁଇ କେଁ ଯେ ଏନ୍ତା ସଙ୍କରି ଯାଉଛୁ ସମଧି? ଆମେ ତ ମୁଲେଇ କରି ମାଡ଼ ଖାଇବାକେ ଏଇଛୁ ନା। ଇଟା ମାଡ଼ ଖିଆ ପରବ୍ ନା ତ। ଆବେ ଏ ସମଧି, ମୋର୍ ଗେଡ଼ାଟା ଟିକେ ଜୋର୍ ସେ ବାଜି ଗଲା କାଏଁ? ୱା, ବାଘ ଏନ୍ତା ତୁଇ ଯେନ୍ତା ଝପଟି ପଡୁଥିଲୁ ନାଇଁ, ଆର୍ ଇ ସଲେ ଲେଣ୍ଢା ଏନ୍ତା ନର୍ତି। ଓ, ଇ ମାନେ ଲେଣ୍ଢା ହେଲେ, ତୁଇ ତ ବଣା କୁଲିଆ ବୋ। ଦେଖୁଛୁ କରମୁର୍ ମା, ଭେଡ଼ିଆ ଛେକି ନାଇଁ ଜାନି ଫେର୍ ମାଡ଼ ଖାଇ ଆଇଛି। ଆବ ଏ ପିଲେ, ଆବ ଦିଅ ବୋ, ଗୁରୁପନା ପୁନି ଟିକେ। ମୋର୍ ସମଧି ଟଣ୍ଟି ଶୁଖି ଗଲା ତ। ଗୋର୍ ପାଏନ୍ ଥି ନା ଚଲେ ସମଧି। ବନ୍ଦ କୁସୁମା କାଣା ଅଛେ ବୋଇଲେ ବାହାର କର, ସବୁ ଗୁସିଆ ଥରେ କେ ଚାଲ। ଏ, ଦିଅ ବୋ, ଦିଅ, ଦିଅ ବୋ, ଦିଅ। ଏଦେ ନିଆ ସମଧି, ତୋର୍ ମାଡ଼ଖିଆର୍ ମୂଲ୍ ନେ ଦାଏଲ୍, ମୁଗ୍, ବିରି, ଚାଉଲ୍, କୁଲୁଥ୍ ଯାହା ପାରିଛୁଁ ନ ଦେଇଛୁଁ। ବନ୍ଧୁ ସୂତ୍ରେ ମାଫ୍ କରବୁ ସମଧି। ଇଟା କେଁ କଥା କହେସୁ ସମଧେ? ହେଁ? ଆମର୍ ସମଧି ତ ଦେବାର୍ ଲୋକ୍, ଇଥି କାଣା ଅଛେ? ଯେ ଯାତ୍ରାର୍ କଥା ତ ସମଧି, ଯାହା ହେଲେ ତ ଦେବୁ ନା। ଯେନ୍ ଗେଡାଦୁ କେଚିଛୁ ନେଇ ସମଧି, ଜୀବନ ଥିବା ତୋତେ ପାସରି ନେଇ ହୁଏ। ଏଥର ଛେକି ଶିଖୁ ଆର୍ ଆଇବୁ। ଯେତେ ଇନେ ବୁଢ଼ା ପୁରାତନ ଅଛ, ହେଁ? କାନ୍ଦ ଧଙ୍ଗରା ଧଙ୍ଗରି ଯେତେ ଅଛ, ଖଟର ପେଟର ଯେତେ ଅଛ, ସମକୁ ମୁଇଁ ଗୁଟେ ହାତ ଯୁଡ଼ି କରି ଗୁହାର କରୁଛେଁ। କନ୍ଧେନ ବୁଢ଼ୀର ଯାତ୍ରାକେ ଆମର୍ ଗାଁକେ ସଭେ ଆଏବ। ଆବେ ଏ କରମୁ, ଦନାର, ମଙ୍ଗଲୁ, ଆସ, ଥିର୍ ପିଇମା, ଆସ। ଆସ, ଆସ, ଆସ। ବସ୍, ବସ୍, ବସ୍। ବସ୍, ବସ୍। ବସ୍, ବସ୍। ଦେଖ ତ, ଗାଲ୍ ପିକେଇ କରି ଶଳା କେନ୍ତା ଗର୍ସା ପେଲୁଛି। ହେଁ? ଇତି ଲାଗି ଶଳାକେ ମୁଇଁ ପୁରା ଟେଙ୍ଗ୍ଟା ବଲୁଛି। ଦେବି କେନେ ମିର୍ଚା ଗୁଟେ ଚିଟକି, ଶଳାକେ ଗହଦି ଯିବା ଏକଦମ। ନାଇଁ ଖାଇତି, ମତେ ଖାଲି କହୁଛେ ଶଳା। ଦେଖ, ହେଁ? ଇଏ ଶଳା ଫେର୍ ମତେ କହୁଛେ ଶଳା। ହେଁ? ମୋର୍ ସାନ ଶଳାକେ ଦେଖବ, ଶଳା ତୁଇ ଯେତେ ଖାଇଲେ ହେଲେ କାଁ କରବୁ, ଗିଜେ ତ ମାଂସ ପତ୍ରେ ନି। ବିଚରାକେ କେନ୍ତା, ଯେତ୍କି ଦେଲେ ଟନକେ ମିତାଲ ପେଲି ଦଉଛେ। କେନ୍ତା କରତି ସେ? ନାଇଁ ଖାଇତି? ଖା ବୋ, ଖା, ଲଗା, ଲଗା। ତଲେ ଜୁଟି ଯିବ ଯୁଡ଼େ ମୋର୍ ପାଖେ। ଆଗୋ ଏ ଭଏଁରା। କାଁ ହେଲା? ଦେଖୁଛୁ ତ, ଆମର୍ ଇ ନୁରାର୍ ଜଞ୍ଜାଲ ଦିନୁ ଦିନକେ ବଢ଼ି ଗଲାନ। ଇ ମଝିଆଟାର୍ ଲାଗି ଡଉଲ ଧାଙ୍ଗରିଟେ ଠକେଇ ନେ ତ ବୋଇଲେ ନାଇଁ ହେତା ଗୋ? ହେଟା ଆର୍ ବାକି ଥିବା ବୋଲୁଛୁ? କେନ ଧାଙ୍ଗରି ଗୁଟେ ଦେଖି ସୁତରେଇ ଥିବା ନ, କେନ୍ତା ବଦନର। ହେଟାକେ କହୁଛୁ। ହେ ତ ନାଚ୍ ଗୀତ୍ ବୋଇଲେ ପାଗଲ। ହେ ଫେର୍ ଧାଙ୍ଗରି ଟୁକେଲ୍ ସୁତରାବା। ଧାଙ୍ଗରି କାଣା ଗଛେ ଗୁଟେ ଫଳୁଛନ୍ ଯେ ତୁଲି ଆନମୁ ଗୋ ବହୁ? ଓହୋ, ଅନ୍ଧାର ରାତି ଗିଧେଲ ଚେରେକେ ମାୟା ଡୋଗୋ ଡୋଗୋ। ତୁଇ କହୁଛୁ ଯେ ବହୁ, ଦଦା ହେଟା ନାଇଁ ପାରେ ବଲ ତ। ବା ନାଇଁ ଅଛେ, ଠିକ୍ କରିଦେବା ଧାଙ୍ଗରିଟେ। ହଁ, ବାର ଆଡ଼କେ ଉଲଦି ଦେ। ଆବୋ ଆମେ ହେଲା କମ୍ ପିଲା। ନିଜର ଧାଙ୍ଗରି ନିଜେ ଠକାମା ବୋଲେ କାଏଁ ନ ବୋ? ଦେଖୁଛୁ କି ନାଇଁ? ବଡ଼ଖାଟା ଜଙ୍ଗଲ ଭିତରୁ ନିଜେ ସୁତରେଇକିରି ଆନଲା। ହେଁ? ତୁଇ ହେନ୍ତା ନିଜେ ସୁତରାବୁ ବୋଲେ କାଏଁ ନ ବୋ? କେନ୍ତା ତୋର ମାକେ ମୁଇଁ ସୁତରେଇକରି ଆନିଥିଲି। ଦେଖ ତ ଇ ଅଲାଜୁକିଆ ତୋର ଶଶୁରକେ। ନେତି କେରେ ପାଏନ୍ ଗରିଆ ଘରୁ କି? ଆଉ ସୁତରାବାକେ ଆମର ମଙ୍ଗଲୁକେ କିଏ ନାଇଁ ପାରନ୍? ଦେଖ ବହୁ, ମୋର୍ ଆଡ଼େ ଅରା ନାଇଁ ବୋଲୁଛେଁ। କାଣା କଥା ନାଇଁ ଅରା ବୋଲଛେ, ମୁଇଁ ତ ଜାନିଛେଁ। କାଣା ଜାନିଛୁ ତୁଇ? ଜାନିଛେଁ ତ। କାଣା ଜାନିଛୁ କହ। କହେମି? କହ। କହେମି? କହ। ଏ ନଦୀ ତ ରାତି। ବବା, ବବା, ସେ ଡମରୁ ଝିକେ ସାପ୍ ଚାପି ଦେଇଛେ ବବା। ମା କି ବୋଲ ତ? କାଏଁ ସାପ୍? ନାଗ ସାପ୍ ତ ବୋଲୁଛନ୍ ବବା, କାଏଁଟା ହେଇଥିବା ଯେ। ମୁହଁ ଫେନ୍ ବାହାରି ଗଲାନ। ଏ, ମୋର୍ ସଂସାରଟା ଉଲି ଗଲା ରେ ରଘୁ। ତୁଇ ଏନ୍ତା ଅଧମ୍ ନାଇଁ ହୋ ତ ପିଲା, ଚହଟୁ ଯାଇଛେ କନ୍ଧବୁଢ଼ାର ପାଖକେ। କେ ଜାନେ? ଜୁଆନ ପିଲା, ରପଟି ଯାଇଥିବା, ସବୁ ଠିକ୍ ହେଇଯିବା ରେ ବାବୁ। ଦମ୍ ଧର୍। ମୁଇଁ ନା ଯା, ତୁଇ ଯା। ତୁଇ ଚାଲ୍ ନ ବବା, ଘରେ କନ୍ଦା ବବା ହେଲେ ନ। କହିଲି ପରେ ବୋ, ତୁଇ ଯା। ତୁଇ ନା ଗଲେ କେନ୍ତେ ହେବା? ତୋତେ ଜୁହାର କରୁଛେ ବବା। ତୁଇ ଏକମା ହେଇ ପଲା ତ ପିଲା, ବାର୍ ମୁହଁକେ ନାଇଁ ଦେଖନ। ଯା, ଯା ସିଧା ପଲା। ଯା, ଯା, ଯା। ଗାଡ଼ ଭାଲୁ। ଗରସା ପେଲଲା ବେଲକେ ତ ଥୁତବା ନାଇଁ ହଲ। ତୋତେ କହିଲି ପରେ ବୋ, ଟିକେ ଦତେଇକି ଧର୍। ଶିଖବୁ ଖା। ଧର୍, ଧର୍, ନେ ଇ ପାନି ଟିକେ ପିଏଇ ଦେ। ଦେ। କାଣା ଦେଖୁଛୁ ବୋ? ସବୁ ଠିକ୍ ହେଇଗଲାନ। ଜୁହାର ରେ ଭାଇ, କନ୍ଧ ବୁଢ଼ାର ବିଦୁଆ କି। କାଏଁ ବିଦୁଆ ଯେ ତୁମେ ଜାନବ ବୁଆ। ଶଲା ବୁଢ଼ା ପେଲି ଦେଲା ଚଟକନେ ଯେ ମୋର୍ କଲଦା ଦେତକି ବେଲେ ତ କଟକଟେଇ ଯାଉଛେ। ମା ବୋ ଭାଇ, ଜୁହାର ସେ ବିଦୁଆ। ଓହୋ, ତୁଇ ଚିନ୍ତା ନାଇଁ କର ତ ମାଷ୍ଟର ଆଜ୍ଞା, କନ୍ଧ ବୁଢ଼ା ଅମରିଆ ହେବା। କେନ୍ତେ କି ଚିନ୍ତା ନାଇଁ କରବି ହୋ? ହେତେ ଦେଖୁନ୍, ଦେଖୁନ୍, ତିନଟା ଗରବ ଖସରି ଗଲାନ। କେନ୍ତେ କି ଦମ୍ ଧରବ? କନ୍ଧବୁଢ଼ା, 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 ଟୁକେଲଟେ ହେଲା, ଟୁକେଲଟେ ହେଲା କନ୍ଧବୁଢ଼ା। ତୋର ବିଦ୍ୟାକେ ଶହେ ଜୁହାର କନ୍ଧବୁଢ଼ା। ତୋର ଋଣ କେଭେ ସୁଝି ନାଇଁ ପାରେ କନ୍ଧବୁଢ଼ା। ମୋର୍ ବହକେ ତୁଇ ବଞ୍ଚେଇ ଦେଲୁ। ଯେ ମା ଝି ଠିକ୍ ଅଛନ୍ ତ ମାଷ୍ଟର ଆଜ୍ଞା? ହଁ ବା, ମା ଝି ଦୁଇ ଜଣ ଯାକ ଭଲ୍ ଅଛନ୍। କନ୍ଧବୁଢ଼ା, ଗୁଟେ କଥାଟେ କହେମି, ମନା ନାଇଁ କରବୁ। ମୁଇଁ ଇ ଟୁକେଲକେ ତନେ ବିକି ଦଉଛେଁ, ତୁଇ ତାହାକେ ଘିନି ନେ। ଆବୋ ମାଷ୍ଟର, ଇଟା ତ ବଢ଼ିଆ କଥା ହେଲା ବୋ। ମୋର୍ ବି ଝି ନାଇଁ ନ ବୋ। ହେଲା, ଘିନି ନେଲି ବୋ। ମୁଇଁ ଘିନି ନେଲି ତୋର ଝିକେ। ଇଟା କେତେ ପାଇଲୁ? ଏ ଦେ, ଏ ଦେ। ଘେନୁଆ ଦାମ। ବୁଝିଲୁ? ମୋର୍ ଝିକେ ଇ ତାବିଜଟା ତାର୍ ଅଣ୍ଟାନେ ବାନ୍ଧି ଦେ। ଯା, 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 ଘିନି ନେଲି। ଆର୍ ଶୁନ୍, ଆର୍ ଠାନୁ ମୋର୍ ଝିର୍ ନାଁ ବନଦେବୀ ଦେଲି। ବନଦେବୀ। ବନଦେବୀ। ମା ଗୋ, ମା କଦେନ୍ ବୁଢ଼ୀ, ତୁଇ ଆମର୍ ଇଷ୍ଟ ଦେବୀ ମା, ଇ ଝାର୍ ଭିତରେ ଆମକୁ ବଞ୍ଚେଇ ରଖିଛୁ, ତୁଇ ଆମର୍ ସାହା ଭରସା ମା। ତୋର୍ ନମୋ ନମୋ ମା, ତୁଇ ଆମର୍ ସାହା ଭରସା। ତୋର୍ ପାଖେ କୋଟି କୋଟି ଶରଣ ମା, କୃପା କରି ଆମକେ ସପନା ଦେଇଛୁ। ତୁଇ ଯାହା କରୁଛୁ କର୍ ମା ଗୋ। ତାହେଲେ ହାଲି ନାଇଁ କର ରେ। ମୋର୍ ପ୍ରତିଜ୍ଞା ନାଇଁ ଜାନେ। ତମର ଦୁହି ଗାଁ ଉପରେ ମୁଇଁ ପରସନ୍ ହେଇଛେ। ହଁ, ହଁ। ଦେଖ ଏଥର କେନ୍ତା ଫସଲ ହଉଛେ ବାଜେ। ହଁ। ଚାଲ୍ ମା, ତତେ ଗୁହାରି କରବାର୍ ଲାଗି ତୋର୍ ଭକତ ମାନେ ଟାକିଛନ୍ ମା। ମା ଗୋ, ମୋର୍ ଛୁଆର୍ ପେଟ୍ ଦୁଖା ବେମାରୀ ଅଛେ, ବଡ଼ା ଦୁଃଖ ପାଉଛେ। ପେଟ୍ ଦୁଖା ବୋଲୁଛେ ବା, ପେଟ୍ ଦୁଖା ବେମାର ବୋଲୁଛେ। ମାର୍ ଗୋଡ଼କେ ଡେଗି କରି ଏକ ମୁହେଁ ଘରକେ ପଲା। ମା, ମୋର୍ ଶତ୍ରୁ ଭଗାରୀ କେତେ ନି କେତେ ମା, ବାର ବାର ଆପଦ୍ ନେ ପଡୁଛେଁ ମା, ରକ୍ଷା କର, ରକ୍ଷା କର ମା। ମାର୍ ଲାଗି କାଣା ଆନିଛ? ଜାଉଲି ବୁକା ଆନିଛେଁ ମା, ଗଲା ବଛର ବି ତ ଆନିଥିଲି ମା। ରକ୍ଷା କର ମା। ତା ମାର୍ କହନି ପରସ ହେ। ମା, ଇଟା ତୋର୍ ରିଶ୍ତା ଖଣ୍ଡନ କଲେ। କଚେରୀରେ ବହୁତ ଦିନ ମକଦ୍ଦମା ଲାଗିଛେ ମା, ମତେ ଉଦ୍ଧାର କର। ହେଲା, ହେଲା ରେ ବାବୁ, ଆକେ ଜୁହାର କର। ଆମେ ବରାତରୁ ଆଇଛୁ ମା, ବାହ୍ମଣ ଲୋକ୍, ଏଟା ମୋର୍ ବହ ଟୁକେଲ୍। ମା ବାପ୍ ତାର୍ କେହି ନାଇଁ, ଅଲାର୍ ବୋଲି ଭାବି କରି ଇ ବରୁଗେନ୍‌କେ ଯେନ୍ତା ମୋର୍ ଘରକେ ଢୁକାଲି ମା, ମୋର୍ ଗୁଟେ ବୋଲି ପୁଅକେ ଦିନ୍ ଦୁଇଟା ଭିତରେ ଖାଇଦେଲା ମା। ଆର୍ ସେଦିନୁ ତ କାଣା ଗୁଟେ ସେ ମୂର୍ଚ୍ଛା ରୋଗଟେ ଧରିଛେ ଯେ ଇ ବରୁଗେନ୍ ଯେତେବେଲେ ଦେଖ କୁରବୁରେ ହେଇ ମରୁଛେ ନ। ଆମକୁ କୃପା କର ମା। ହରବର ହେଇକରି ଆଇଛ ମା, ନଡ଼ିଆ ନାଇଁ କି ଜୁଗାର ନାଇଁ ଆନି, ଇ ବେଲ୍ ଗୁଟେ ଥିନ୍ ସନ୍ତୋଷ ହେଇଯା ମା। ମନସ୍କାମନା ପୂର୍ଣ୍ଣ କରବୁ ମା। ମଲା ଖାଉଥା। ଏଡ଼କି ପାପିନୀ, ଇ ଦେବତା ବି ତତେ ଖୁର୍ରେଇ କରି ପଲେଇ ଗଲା। ଆରେ ଏ ମକର, ଦେଖ ତ ରେ, ଏଟା ଟଣ୍ହେଇଟେ କାଏଁସେ ରେ? ନାଇଁ ହେଲେ କନ୍ଧେନ୍ ବୁଢ଼ୀ କାଣା ତାକେ ଖୁରେଇ ଦେଇଥିତା? ରାଉଣ୍ଡି, ଖାଇ ଖାଇ, ଚାରି ହାତ ଗୋଡ଼କେ ଧରି କରି ବଇଥା ହେତ। ମାଇପର ଟଣ୍ଢେଇ, ମୋର୍ ଛୁଆକେ ଗେଲ କରୁଛେ। ଖବରଦାର କହି ଦଉଛେଁ, ମୋର୍ ଛୁଆକେ ଛୁଇଁବୁ ନାଇଁ। କାଁ ହେଲା ଗୋ ନାନୀ? ଦେଖ ତ ରେ ବହେନ୍, ହେ ଟଣ୍ଢେଇ ମୋର୍ ଛୁଆକେ ଚିଲ୍ ମେନ୍ଦନ୍ ଝାପି ନଉଛେ, ଟଣ୍ଢେଇ। ଆହା, ବିଚାରୀକେ କେତେ ହଟହଟା କରୁଛନ୍। ବେଡ଼ିଟା ବୁଝେ ନେଇ। ମୋର୍ କଥା ଯଦି ମାନତା ବଏଲେ ତ ରାନୀ ବାଗିର୍ ରଖତି। ରାଧିକା! ଛି! କାକା ହେଇକରି ତୁମେ? ଆରେ, ଘରର୍ ନୁହେଁ କି ବଂଶର୍ ନୁହେଁ, ଗାଁର୍ କକା ତ, ଚଲାଲେ ସବୁ ଚଲବା। ଛି, ଏନ୍ତା ଅସ୍କଟ କଥା ମତେ ନାଇଁ କହେବ ତ। ଶୁନ୍ ତ, ଶୁନ୍ ତ। ଆରେ ଜୁଆନ ବଏସ୍, ତୁଇ ବି ରାନୀ ହେଇକି ରହେବୁ, ଖାଲି ମୋର୍ କଥା ଟିକେ। ବୁଝଲ ନେତ୍ରା? ଆଜ୍ଞା। ଇ ରଙ୍ଗିଆର୍ ପେଟ ତ ବାହାରଲାନି, ଏଥରକ ପଟ୍ କରି ମରବ। ଇ ବା, ମତେ କାଏଁ ରୋଗ୍ ହେଇଛେ ଯେ? ତତେ ରୋଗର୍ କଥା ନାଇଁ କହେବାରେ ଟୁରା। ଆର୍ ନାଡ଼ି ଚିପିକରି କାଣା ସେ ଦେଖଲୁ? ଓହୋ, ଦେଖଲି। ଆଜି ନାଇଁ ମଲେ କେବେ ହେଲେ ତ ମରବୁ। ବୁଝିଲ ନେତ୍ରା? ଆଜ୍ଞା। ଖେତ ଉପରେ କୁଡ଼ିଆଟେ କରି ପଡ଼ିଛି ଯେ, ଆଜ୍ଞା। ସାପ ଚାବଲେ ମରବ। କାଁ ବୋଇଲୁ କି କାକା? ମୁଁ ଜାଣେ ପରା, ତୋର ମୃତ୍ୟୁ ଯୋଗ ସାପ ଚବାରେ ଅଛି। ଛି, ଛି, ଛି। ତାର ଦୁଇ ଦୁଇଟା ପୁଅ। ଆଜ୍ଞା। କିଏ ହେଲେ ପଚରାଲେ ଭାଇ ଯେ? ମୋର୍ କଥା ମାନ। ପେହ୍ଲା ଉକିଲ ନୋଟିସଟେ, ହେ ଟୁରେ ଛାଟ୍ ହେଇଯିବେ। କାଁ କରବୁ କକା, ତାଙ୍କର୍ ବି ତ ଘର୍ ସଂସାର ଅଛେ, ଆର୍ ସେମାନେ ମତେ ପୁଷବେ? କଣ ବଏଲୁ? ନାଇଁ ପୁଷନ୍? ଉଲ୍ଟେଇ କହ, ତତେ ଦେବତା ବାଗିର୍ ପୂଜା କରବେ। ଫୁଟାଣି କଣ ମାରୁଛନ୍ ରେ? ଚିହ୍ନାର୍ ଉକିଲ। କଚେରୀ ଗଲେ ଚିଲ ବାଗିର୍ ଝାମ୍ପି ଆଣବେ ସବୁ ଜମିନଟାକୁ। ହେଲେ କିଛି ନାଇଁ। ତୋର ଯେନ୍ ସେ ସୁରୁ ଟୁପରି ଟିକ ନାଇଁ ଅଛେ, ହେଟା ମତେ ଦେଇଦେବୁ। ନେତ୍ରା। ଆଜ୍ଞା। ଇତାକୁ ନିଅ, ଚିପ୍ ଚିହ୍ନାଟେ କରିଦିଅ। କଣ କଟମଟ କରି ଦେଖୁଛି ରେ ଟୁରା? ଯା। ଆସ। ଯା, ଯା, ଯା। ଜୁହାର ବଇଦ ବୁଆ। ଆରେ କନ୍ଧ ବୁଢ଼ା, ଆ, ଆ। କେନ୍ତା ଆମରି ପଡଲୁ ଖା? ଏ ବା, ସେ ବହ ଟୁକେଲଟା କହେଲା, ମୋର୍ ନାତିକେ ପରେ ଆଞ୍ଚୁର୍ନା ହେଇଯାଇଛେ। ତତେ ଟିକେ ଦେଖେଇ ଆସଲି ବୁଆ। ଦେ, ଉଷ ଟିକେ। ହୋ, ଏତ୍କି ଲୋକକୁ ମନ୍ତର ଝାଡ଼ି ଫୁକିକରି ବନେ କରୁଥିଲ, ଇତାକୁ ନେଇ ସମ୍ଭାଳି ପାରଲ ଭାଇ ଯେ ବା, ମୋର୍ ଠିକୁ ଆଣଲ। ଆମେ କାଣା ଜାଣିଛୁ? ଇ ଆୟୁର୍ବେଦର ଇ ବାଗଭଟ୍ଟ, ଚରକ, ସୁଶ୍ରୁତ, ଏନ୍ତା ବହିମାନକୁ ଟିକେ ଟିକେ ପଢ଼ିକରି ଉଷ କଷା ଟିକେ ଦଉଛୁ। ମାନେ ଆମେ କଣ ଜାଣିଛୁ ରେ? ନାଇଁ, ନାଇଁ ଗୋ ବା। ତୁଇ ଯେତେ ହେଲେ ବି ପଢ଼ା ଲେଖା ବଇଦ ପରେ ଗୋ ବା। ମୁଇଁ ତ ମୁରୁଖଟେ। ମୁଇଁ ତତେ ଠଟେଇ କାହିଁ ହେମି ଗୋ ବା? ବାପ ଅଜା ଠାନୁ ଯେନ୍ ବିଦ୍ୟା ଟିକାକ ଶିଖିଛେ, ସେଟା ତ ସବୁ ରୋଗ୍ ଥି କାମ୍ ନେଇ ଦେବାର୍ ଗୋ ବା। ଆର୍ ଇଟା ତ ଘରର୍ ପିଲା, ଇଟା ତ ବଢ଼େ କାମ୍ ନାଇଁ ଦିଏ। ହଉ, ହଉ, ଆନ୍, ଆନ୍ ପିଲା ଦେଖମା, ଆନ୍। ତୋର୍ ଟିକେ ନାଡ଼ି ଦେଖମା, ଆନ୍। ଠିକ୍ କହୁଥିଲ କନ୍ଧ ବୁଢ଼ା। ଇତାର ବାତ ଘରେ ପିତ ମାଡ଼ି ବସିଛି। ଇ ପୁତା ବଡ଼େ ହଜହଜିଆଟେ ଥିବ। ନାଇଁ କହନ ବୁଆ, ଯେନ୍ଟା ଦାଲେ ପେଲି ଦଉଛେ ଇ ଶଲା, ନାଇଁ ଦେଖବାର୍ କେନ୍ତା ହେଇଗଲା ତ। ଦେମା, ଉଷୋ ଦେମା, ନାଇଁ ଘବରା। ତୁଇ ଟିକେ ଆମର୍ ଆଡ଼େ ନିଘା ନାଇଁ ଦେବାକୁ। କେନ୍ କଥା ବାବା? ତୋର୍ ବଡ଼ ପୁଅକୁ ସବୁ କହିଛେଁ, ପଚରାବୁ। ଏ ବା, ସେମାନେ ପିଲା ଲୋକ, ମତେ କହେବୁ ବଲେ କାଏନ? କଥା କଣ କି କନ୍ଦ ବୁଢ଼ା, ମୋର୍ ଜମିନକୁ ଲାଗିକରି ତୋର୍ ଗୁଟେ ଟୁକ୍ରିଟେ ଅଛେ। ହେ ଟିକାକ ଯଦି ମତେ ଦେଇ ପାରତୁ, ମୁଇଁ ଜୀବନ ସାରା ତୋର୍ ଘରର୍ ସେବା କରତି। ମାହାଳିଆ ନାଇଁ ନିଏ, କହେବୁ ଯଦି ବଲେ କିଛି କିଛି ଦେବି। ଏ ବା, ହେ ଡୁଲିଟା ପରେ ଆମର୍ ଭାତହାଣ୍ଡି ଗୋ। ହବ, ମୁଁ ପରେ ୱାଜିବ ଦାମ ଦେମି ବୋଲୁଛି। ହଉ, କହେମା ପିଲାକୁ। ହଁ, ରହ। ଇ ଗୁଲି ନିଏ, ସକାଳେ ଆର୍ ବେଳ ବୁଡ଼ାକୁ, ହଁ, ଚାଉଲଧୁଆ ପାନିଥି ଇତାକୁ ପିଏଇ ଦବୁ। ହଁ। ହଁ? ହଁ। ଆର୍ ମୋର୍ କଥାଟା ଟିକେ କିନ୍ତୁ ହେତୁ ରଖିଥିବୁ। ବୁଝିଲୁ କା କର୍ମୁର୍ ମା? କାଁ ହେଲା ଗୋ? ସେ ଉଦୟ ବୈଦ ଆମର୍ ବାକି ଡୁଲିକେ ନେବାର୍କେ ଘେତେଇଛେ। ଇମା, କାଁ ବୋଲସ କି? କେନ୍ତା କରବୁ ରେ? ଆମର୍ ଇ ବଡ଼ଖାଟା ତ କିଛି ନାଇଁ ଜାନେ। ତାକେ ସେ ହାତ କରବାକେ ବୋଲୁଛେ। ଦେଖ ତ ଇ ବାମନର ବୁଦ୍ଧି। ହେ ଫେର୍ ଆମର୍ ଇ ଲଛମା ଡୁଲିକେ ଘେତେଇଛେ। ହେ ଡୁଲି ତ ଆମର୍ ବଛରଟା ଯାକର ସାହା ଭରସା। ଛାଡ଼ ହେ ତାର୍ କଥା। ହେ କହିଦେଲା ବୋଲିକି ମୁଇଁ ଆର୍ ଦେଇ ଦଉଛେ କାଏ? ହେ ବାମୁନ ମହା ଡଙ୍ଗା ବୁଡ଼ା ଏ ଗୋ, ଟିକେ ତର୍କି କରି। କେନ୍ ବାମୁନ ଗୋ ଭାଇ? ହେଁ? ଇ ଶୁଏତେ? ହବ, ଆର୍ ଜଣେ ତ କେତେବେଲୁ ଶୁଇ ସାଇଲାନ। ତୋର୍ ଆଁଖି କେନ୍ତା ଝୁମରା ନାଇଁ? ମୁଇଁ ବି ଚେତିଛେଁ ଗୋ ଦଦା। ହେଁ? ଦେଖୁଛୁ? ଇ ଶଳା ସାନ ଚଉକା, ବଡ଼ ଚଉକା, ନାପଲେ ଜୁକଲେ ସଭେ ଏକାରି। ଇ ଶଲେ ଆମର୍ କଥା ଶୁନବାର୍ ଲାଗି ଚେତିଛନ୍। ଇ ଶଲା କଲେ କେନ୍ସି ଗୁପତ କଥାଟେ ହେଲେ କହି ହଉଛେ? ଧେତ୍! ଇ ଦୁଇଟା ଯାକର ଧଙ୍ଗରା ଏକେଟା। ର ବେ ଶଲେ, ଦେଖବ ର। ବିହା ଚୁରା ହ। ଦେଖବ, ଇ ବୁଢ଼ା ଲୁକି ଲୁକି ଯାଇକରି ତୁମର ଖଟ୍ ତଲେ କେନ୍ତା ଶୁଇବା ଯେ। ଆର୍ ସେତେବେଲେ ଜାନବ ଯେ କେନ୍ତା ଲାଗ୍ସି ଯେ। ଶଲା ବୁଢ଼ା। ଧେତ୍ ଶଲେ। ଦେଖ ତ ତୁମର କଥା। କାଣା ଦେଖିବି ଆଉ? ଆଦେ ଭାଇ, ଆଦେ। ଭାଇ, ଇଆଡ଼େ, ଇଆଡ଼େ। ଆଦେ, ଆଦେ। ଭାଇ, ଆଦେ, ଆଦେ। ଭାଇ, ଇଆଡ଼େ, ଇଆଡ଼େ। ଆଦେ, ଆଦେ। ରହନ ବୋ ଶଲେ। ରାଏତ ବେଲି ଯେନ୍ତା ତରକ ମରକ, ଦିନ ବେଲି ଆମକେ ସେନ୍ତା ବଏରି ସାଧୁଛୁ। କାଁ କରି ବିର୍ଝୁଛ ଗୋ? ଇ ଛୁଆମାନେ ତ କେଡ଼େ ଉଷୋ ଦେଇକରି ଉକେନ୍ କେଞ୍ଚୁଛନ୍। ଭାଇ, ମତେ ବି ଦେନ ପଟେ, ମୁଇଁ କେଚମି। ଦେଖୁଛୁ, କେଡ଼େ ବଡ଼ ବଡ଼ ଉକେନ୍। କେନ୍ତା ହେତା ବୋ? ଝାର ପତରା ଥିଲେ କୁଲିଆ ପଟେ ନାଇଁ ଥିତେ, ବାବଲି ବାଲ ଥିଲେ ଉକେନ୍ ପଟେ ନାଇଁ ଥିତେ। ହାତ ତୋର ବାଇରୁ ମୁଡୁ ଡେଗିଛେ। ଦେଖ ତ ଇ ମୁନସର କଥା, କେନ୍ତା ଅଲାଜୁକିଆଟେ ଯେ। ଇମା, ହାଦେ ଆମର୍ ସମଧି ଆଇଲାନ। ରେ ଶଲା, ଅସଲ ଠାନ୍କେ ଚାହଲି ଦେଲାନ। ନେ ରେ ଲେଞ୍ଝା, ବେଇ ଖିସା ପଠେଇଛେ, ବାଟିକିରି ଖାଏବ। କାଁ ହେଲା ସମଧି? କାଁ କହେବୁ ସମଧି, ଭୁଇଁ ନି ପାଲେ ବେକେ। ଯେନ୍ ଅରକାଟେ ପଶିଛେ ନେ ଶଶୁରା, 15 ଦିନ ହେଲା ଉଠ ବସ କରିଦେଲା। ଭାଗ, ଭାଗ ଇନୁ, ଭାଗ, ଭାଗ ଶଲା, ଚୋର, ଚୁଚ୍ଛା, ବେଇମାନ। କାହିଁ ଗଲା ରେ ମୋର୍ ଗେଡ଼ାଟା? ଦେସି ଦୁଇ ଗେଡ଼ା। ଭାଗ, ଭାଗ, ଭାଗ ଶଲା, ଭାଗ ଶଲା, ଭାଗ। ବା, ବା ଗୋ, ବା। ଏ ନୁରା। ବା, ଇଥିରେ କାଏଁ ଯେ? ଏ ନୁରା, ଦେଖ ତ, ଦେଖ ତ। ତୋର୍ ବା ସତେ ଗାଁକେ ଠସକି ଦେଲାନ କେଁ? ଯା, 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 ତୁର୍ତି ଯା। ବା, ବା ଗୋ, ଏ ବା, ବା, ଏ ବା, ମୋର୍ କଥା ଟିକେ ଶୁନ୍ ତ ଗୋ ବା, ମୋର୍ କଥା ଟିକେ ତ ଶୁନ୍। ଆର୍ କାଣା ଶୁନାବୁ ରେ ପୁତା? ଯା କହିଦେବୁ ତୋର୍ ଶଶୁରକେ, ଜୀବନ ଥିବାର ପଥେ ତାର୍ ଚେହେରା ଆଡ଼େ ନାଇଁ ଦେଖେନ। ମା, ମୋର୍ ଅରକା ତ ପୁରା ଉଡ଼ିଗଲା। ହେଁ? ହେଟା ତ ତାର୍ ପଦ୍ ମନ୍ତର୍ ଗୋ ବା। ତୁଇ ଆର୍ ଲେହେଟି କରି ତାର୍ ପାସ୍କେ ନାଇଁ ଯା ନା। ତୁଇ ସିଧା ଏକ ମୁହାଁ ହେଇକରି ଗାଁକେ ଯା। ଯାଉଛେଁ ପୁତା। ଏ ବା। ହେଁ? ଫେର୍ ଆଇବୁ ଗୋ ବା? ଆଇମି ନାଇଁ? ଆଇମି, ତୋର୍ ଶଶୁର ଯେନ୍ ଦୁଇ ଗାଡ଼ା ମତେ କେଚିଛେ ନେଇ, ହେଟା ସୁଝାବାକେ ନେଇ ଆଇମି ରେ ପୁତା। ଝରି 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 ଝରେ ଲହତ, ଲିହି ବିହି କଲା ନିଜର କତ। ଭାଙ୍ଗି ଗଲା ଗୁଟା ଘର ଦେଖ ତ, ହୁଲା ଜାରି ହେଲା ମାନ ମହତ। ଭାଙ୍ଗି ଗଲା ଗୁଟା ଘର ଦେଖ ତ, ହୁଲା ଜାରି ହେଲା ମାନ ମହତ। ହରବେଶା ଏନ୍ତା ଦୁଃଖର ଗୀତ କାଁ କରି ଗାଏସୁ ଭୋ ପିଲା? ଶୁନଲା ଲୋକର ଛାତି ଫାଟି ଯିବା। ଆର୍ କେନ୍ ଗୀତ ଗାଏମି ଦଦା? ଦୁଃଖ ଦୁରାକ ଧରି କରି ବଞ୍ଚିଛେଁ। ଦେଖଲୁ ତ, ମୋର୍ ଗୁଟେ ବୋଲି ପିଲା ହାତ୍ ପୁହଞ୍ଚିଲାକେ ମତେ ଇ ଅବସ୍ଥାନେ ଛାଡ଼ି କରି ପଲେଇ ଗଲା। ଆବୋ ପଲେଇ ଗଲା ତ ପଲେଇ ଗଲା ବୋ, ଆବୋ ମୁଇଁ ତ ଅଛେଁ। ତୁଇ ଚିନ୍ତା ନାଇଁ କର ତ, ଚିନ୍ତା ନାଇଁ କର। ତୁଇ ତ ମୋର୍ ଲାଗି ଦେବତା ବାବୁ। ତୋର୍ ଲାଗି ବୋଲିକରି ମୁଇଁ ବଞ୍ଚିଛେଁ, ଆରୁ ମୋର୍ ଲେଖେନ୍ କେତେ ଲୋକ୍ ତୋର୍ ଆଶ୍ରାତି ଚଲୁଛନ୍। ଆବୋ ମୁଇଁ କିଏ ବୋ? କନ୍ନା ବାଲା ଏଖେଇ ଝନେ ଅଛେ। ସେ କହୁଛେ ମତେ, ତୁଇ କହ। ହଁ, ଏ ଭାଇ, ଶୁନଲି ଯେ ତୁଇ ଦୁଇ ଦିନ ହେଲା ନି ଖାଉ। ଏ ଦେ, ପଖାଲ ଦୁରା ଆନିଛେଁ ଭାଇ, ଧର, ଧର, ଖାଇଦେବୁ, ଏଁ? ଧର, ଧର, ଧର। ହଁ, ହଁ। ବୁଝଲୁ କାଏଁ ବାବୁ, କାଲି ରାତିର୍ କଥା। ତେଲିଆ ଖଜା ଖାଇ ଦେଇଥିଲି, ପେଟ୍ଟା ଟିକେ କୁଁ କୁଁ କଲା। ଚାଲଲି ନଲିଆ ତରାକେ। ଆରେ ବାପରେ, ମାଇଝି ଗୁଟେ, ତାର୍ ଦିହେ ବିଲକୁଲ ବସ୍ତର ନାଇଁନ। ଆଏଁ? ମୁଡ୍ ତଲକେ, ଗୋଡ ଯୁଡ଼ାକ ଉପରକେ ଛାଟେ ଛାଟ। ତାରପରେ? ମୁହେଁ ତାର ବଇଠା ଗୁଟେ ଡୁକ୍ ଡୁକ୍ ଜଲୁଛେ। ମନକେ ମନ ମଜା ସେ ବିଚରି ଗୁହୁ ଚରୁଛେ। ହେଟା ଟୁଢେଇ ଟୁଢା ନୁହେଁ ତ ଦଦା? ହେଟା ଏ, ଯେନ୍ତା ସେ ମତେ ଚିହ୍ନି ପକାଲା, ଦୌଡ଼ାଲା ଧରୁଛୁ ମତେ ପଛେ ପଛେ। ଗାଁ ଭିତରକେ ଜୀବନ ଧରିକରି ପଲେଇ ଆସଲି। କି ହେଟା ଆମର୍ ଗାଁ ରାଧିକା ନୁହେଁ ତ? ହେଟା ଏ ବୋ, ହେଟା ଏ, କାହାକେ ନାଇଁ କହବୁ, ଲୁକେ ଜାନି ପାରଲେ ଅସୁବିଧା ହେଇଯିବା। ଇ ଟୁଢେଇ ମାନେ ପରେ ପୁଆଲ ଲମେଇକରି ଛୁଆମାନଙ୍କର ରକତ୍ ଶୁଷି ନେସନ୍। ସତେ କା ନାନୀ? ଏ ପରେ ରେ ବନେ, ମୋର୍ ତ ସୁରୁ ଛୁଆଟେ ଅଛେ, ମତେ ତ ଭାଇ ବଡ଼ା ଡର୍ ଲାଗୁଛେ। ସତେ ତ। ହଏ ରେ ବୋଲ, କାଁ ହେଲା ଯେ ତୋର ମନକେ ଉନା କରୁଛେ ଗା? ତୋର ଚେହେରା ଦେଖିକିରି ତ ଧଙ୍ଗରା ମାନେ ଲପି ଯାଉଛନ୍ ଲୋ। ସେଇ ବୋଲୁଛ ଭେନ୍, ଯା ଲୋ, ଯା। ଆଠେର ପେନ୍ତି ବୁଡ଼ି ମର, ଯା। ଆରେ, ଆମେ କାଁ କରି ଆଠେର ପେନ୍ତି ବୁଡ଼ି ମରତୁଁ ଗା, ହେଁ? ଆମର ବୟସ ମହକୁଛି କି ଚେହେରା ଝଲକୁଛି? ଜଲ୍ ଶୁଙ୍ଘି ଶୁଙ୍ଘି ଭେଡ଼ିଆ ଇନେ ହାଜର। ଆରେ, ଇନ ରେଙ୍ଗାଲ ପତର ତ ଯେତେ ବୁଢ଼ା ହେଇଗଲା, ଆର୍ ତୁଲି ନାଇଁ ହୁଏନ। ହଁ ରେ, ସତେ ବୁଢ଼ା ହେଇଗଲାନ, ଯିମା ଯାଉଁ ରେ, ଚଲ। ଯାଅ, ଯାଅ, ଯିମା ଯାଅ, ଆର୍ ତୁଲି ନାଇଁ ହୁଏନ। ବୁଢ଼ା ହେଇଗଲାନି। ଏ ସୁନ୍ଦରୀ। ଆର୍ କେ ସୁନ୍ଦରୀ? ମୋର୍ ବା ତ ଦୁସରା ଗାଁନେ ମୋର୍ ବିହା ଘର ଠିକ୍ କଲାନ। କାଁ ବଏଲୁ? ଆର୍ କାଁଟା କେ ବଲତି? ଧଙ୍ଗରା ପିଲା ହେଇକିନା ତ ତୋର୍ ବାହାନେ ବଲ୍ ନାଇଁ। ବରେ ଭାଙ୍ଗରି, ମୋର୍ ବାହାରେ ବଲ୍ ନାଇଁ? ବଲ୍ କେନ୍ତାଟା ଦେଖବୁ? ହଁ ଦେ ଗୋ, ଶୁନଲୁ ନ କେଁ? ଆମର୍ ମଙ୍ଗଲୁ ଧାଙ୍ଗରୀଟେ ଘିଚି ଆନିଛେ। ମୁଇଁ ବି ହେଟା ଶୁନିକିରି ଆଉଛେଁ, ସେ ଧାଙ୍ଗରୀଟା କେନ୍ତା ଅଛେ କହ ତ? ବଢ଼ିଆ ସୁନ୍ଦର ଧାଙ୍ଗରୀଟେ ଗୋ, ଅବଗା ବେଲ୍ ଉଦଲା ଲେଖେନ୍ ଚେହେରା। ତେବେ ତ ମାୟା ଭେଡ଼ି। ଅଛେ ଉସତେ ବୋ। ଇହାଦେ ସଭେ ଯାକ ରପଟି ଆଇବେ ବାଡ଼ି ଠେଙ୍ଗା ଧରିକରି। କୋ, ଆସୁନ୍ ନି ଯେ। ଜାତି ଭାଇ ତ, ଉଚିତ ବସାମା, ବୁଝେଇ ଦେମା ସବକୁ, ସବ୍ ଠିକ୍ ହେଇଯିବା, ସବୁ ଠିକ୍ ହେଇଯିବା। ଦେଖ ବନ୍ଧୁ ରାଜା, ଆମେ ସଭେ ଯାକ 12 ଭାଇ ଆର୍ 32 ବନ୍ଧୁ ହିସାବରେ ଯାହା ପାରଲୁ ଚର୍ଚ୍ଚା କଲୁ। ହେଲେ ମୋର୍ କୁରିଆକେ କେନ୍ତା ଢୁକଲ ଯେ, ନା କହେଲେ ଆମେ କେନ୍ତି କରି ଜାନମା? ବୁଝଲ ବାବା, ବଡ଼ା ଯତ୍ନେ ଫୁଲଟେ ଆମେ ଫୁଟେଇଥିନୁ। ସେ ଫୁଲ କହଁରି ମହକି ବି ଯାଉଥିଲା। ଆର୍ ସେ ଫୁଲକେ ଯାଇକରି ଚୋର୍ ବାଗିର୍ ତମେ ଜବରନ୍ ଛିଡ଼େଇ ଆନଲ, ଇଟା ବନେ କଥା? ହେଲା, ହେଲା ଯେ, ଫୁଲକେ ତ ଆମେ ଆନିଛୁଁ, ଆମର୍ ଦୋଷ ହେଇଛେ। ଇହାଦେ କାଣା କର୍ମା ଯେ କହ। ହେ କଥା ତ ମହାପୁରୁଷ, କେଡ଼େ ଯତ୍ନେ ପାନି କାନି ଦେଇକରି ଆମେ ଫୁଲ୍ ଗୁଟେ ବଢ଼େଇଥିଲୁ। ସେ ଫୁଲର୍ ଠିକ୍ ହିସାବର୍ ଦାମ୍ ମୂଲ୍ ନି ପାଇଲେ ହେଲେ ଆମେ ଦେମୁ କେଁ? ଦେମା ଗୋ ବା, ଦେମା। ଯେନ୍ଟା ପାଞ୍ଚ ଲୋକ୍ ବିଚାର୍ କରବେ, ଦେମା। ମହାପୁରୁ, ଆମର୍ ପିଲା ତ ଗୁନା କରିଛେ, ଯାହା ବୋଲିଛ, କହିଛ, ଆମେ ନେଇ ପୂରଣ କରମୁ କାଏଁ? ଶକ୍ତି ପାଇକରି ଭକ୍ତି କରମୁ। ହଏ। ଏ ମହାପୁରୁ, ଏ ସହି ରହିକରି କଥା କହ, ଦୁହି ପକ୍ଷର କଥା ପରେ। ହେଲା, ହେଲା ଯେ ପାଞ୍ଚ ଲୋକ୍ ଯେନ୍ତା କହେବେ, ଦୁହି ପକ୍ଷର କଥା ପରେ। ପାଞ୍ଚ ଭାଇ ଯେନ୍ତା ବୋଲୁଛେ। ନାଇଁ, ନାଇଁ, ନାଇଁ। ଯେ ଦେମୁ ବୋଇଲେ ନାଇଁ ହୁଏ। ଯେତେ ପାରମା ଦେମା ମହାପୁରୁ। ଅସନ୍ତୋଷ ନାଇଁ କରୁ ମହାପୁରୁ। ହଁ, ଦେମା। ଠିକ୍ ଅଛେ। ଏଥର ପଟଲା ତ? ସବୁ କଥା ପଟଲା ଯେ, ଇ ଆଶାରୀ ମାଇଶାରୀ କାହିଁ? ଆଶାରୀ ମାଇଶାରୀ କଥା କହୁଛ ତ? ହଉ ହେଲା, ସବୁ ହେବା। ମୁଇଁ ଶୁନିଛେଁ, ମୋର୍ ସମଧେନ୍ ବି ଟିକେ ଧାଙ୍ଗରି ଅଛେ। ତାର୍ ନାକେ ବି ଫୁଲ୍ ଗୁଡ଼ାଟେ ପିନ୍ଧେଇ ଦେବି। ଏ ବା, ଏଥର ପଟେଇ ଦିଅ ତ। କାଁ ବୋଲୁଛ? ସବୁ କଥା ପ୍ରେମ ଭକ୍ତି ଥି ପଟଲା ତ। ଏ ପୁଅ ବୋହୂକେ ଆନ, ଆନ, ଆନ। ଆସ, ଆସ। ଆରେ ମା, ଆ, ଆ। ମୋର୍ ହାତ ମୁଡ଼ା ମା। ମା, ଢୋଲ। ମା। ବେନି, ଦିନୁ ଦିନକେ ଇ ଟଣ୍ଢେଇ ଦାଉନେ ଆର୍ ଗାଁ ଭିତରେ ରହି ନାଇଁ ହୁଏନ। ଦେଖ ତ ଦାଦା, ଏନ୍ତା ବତ ଛୁଆମାନକୁ ଚୁହିଁ ଦଉଛେ ଯେ 3 ଦିନେ ଡାଙ୍ଗ ହେଇଯାଉଛନ୍। ଫଲକୁଟା ଟଣ୍ଢେଇ ପରେ ବୋ। ହେ ଦେ, ଦନେଇ କକା ଆଇଲାନ। ବବା, ତମର ମହକେ ଗାଁନୁ ଜଲଦି ନିକଲ, ନାହେଲେ ପଛେ ଆମକୁ ଦୋଷ ନାଇଁ ଦେବ। କେନ୍କେ ଖେଦମି ରେ ବାବୁ? ଦେଖୁଛୁ ତ ତାର୍ କିହେ ନାଇନ। ମତେ ହେଲେ ଧରମ ସହେବା। ଆର୍ ହେ ଯେନ୍ ତିନିଟା ଛୁଆ ଗାଁନୁ ଖାଇଲାନ, ହେ କଥା ତମକୁ ମାହିଲ ନାଇଁ ପଡ଼ବା ନାଇଁ? ଠିକ୍ କହୁଛୁ ଦାଦା। ପଛେ ଆମକୁ ଦୋଷ ନାଇଁ ଦେବ, ନାହେଲେ ଗାଁ ଲୁକେ ଯେନ୍ଟା କରବାର କଥା କରବେ। ଆରେ। ଅବେ, ଏ କିକିର ପୁଏ, କାଏ ହଉଛେ ଇଟା ବେ? ଭାଗ ଏଇନୁ। ଆବେ, ଭାଗୁଛ କି ଦେଖ ଭାଇ, ଭାଗ। ତୁଇ କେ ରେ ମା? ତୋତେ କାଁ ଯେ ହେମାନେ ଢେକଲ୍ ମାରୁଥିଲେ? ମୁଇଁ ପାଗଲି। ତୁଇ ପାଗଲି ନା ସେ? କେଡ଼େ ଏନ୍ କଥା କହୁଛୁ? ଇମାନେ ତ ଏନ୍ତା କହୁଛନ୍। ହେମାନେ ପିଲା ଲୋକ୍, ହେମାନେ କହିଦେଲେ ତୁଇ ପାଗଲି ହେଇଯିବୁ? ଏ ମା, ଉଠ, ଉଠ, ଉଠ ତ। ହଁ। ଏ ମା, ଇ ଶାଢ଼ୀ ଛୁଆନେ ଅଇନ୍ କରି ପିନ୍ଧି ପକା ତ। ଦେଖ ତ, କେଡ଼େ ଜୋର୍ ପିଟି ଦେଇଛନ୍। ତୁଇ କେନ୍ ଗାଁର୍ ରେ ପୁତା? ଘରେ ତୋର୍ କିଏ କିଏ ଅଛନ୍? ତୁଇ ତ କେତେ ଦିନ୍ ହେଲା ନା ଖାଇ ରେ ମା, ମୁଇଁ ଠିକ୍ ଜାନୁଛେଁ। ତୁଇ ତ ନା ଖାଇ। ହଁ, ଘରକେ ଯିମା, ପଖାଲ୍ ପାଏନ୍ ଖାଇବୁ। କିଏ ୱେଟ୍ ହେବା ରେ ମା? ଆ, ଆ, ମୋର୍ ସାଙ୍ଗେ ଆ ମା। ନା ଡର୍, ମୁଇଁ ତୋର୍ ବାପ୍ ସମାନ୍ ରେ ମା। ଆ, ଆ, ହଁ, ଆ, ଆ ପୁତା। ହଁ, ଆ, ଆ। ବେଲ୍ ଟଲି କରି ଗୁତି ବର୍ଗା ହେଲାନ ପଛେ, ଇ ମୁନୁଷଟାର୍ ଦେଖା ନାଇଁନ। ହାଟ୍କେ ଯାଇଛେ। କେତେ କଉଡ଼ିଆ ସାମାନ ଘେନି ଆନବା ଯେ ନାଇଁ ଦେଖମି ନା। ସେ ବି ଭୁକେ ମରଛେ, ମତେ ବି ଭୁକେ ମାରଛେ। ମୁଇଁ ଯାଉଛେ ଖାଲାକେ। ଏ ମା, ଶୁନ୍, ମୁଡ଼େ ପାଏନ୍ ଟିକେ ଦୁକ କରି ଛୁପିକରି ଗାଧେଇ ପକା ତ ପୁତା, ଦେହଟା ତୋର ସାଫ୍ ହେଇଯାଉ। ଯା, ଦେଖବୁ ଦେହଟା କେନ୍ତା ଉଶାସ ଲାଗ୍ବା। ଯା ମା। ହଁ, ଯା। ନା ଡର, ମୁଇଁ ନେ ବଇଛେଁ। ଯା, ଯା, ଯା। ହଁ, ଯା, କଲେ କଲେ ଯା, ଇ ବାଟେ ଯା। ଯା। ହଁ, ଯା, ଯା। କଲେ କଲେ, ହଁ, ଯା, ଯା, ମୁଇଁ ନେ ବଇଛେଁ, ଯା, ନା ଡର, ଯା। ହଁ। ହଁ, ହଁ। ଗଲୁ? ଯା। ହଁ। ବୁଡ଼୍, ବୁଡ଼୍। ଛୁପ୍, ଛୁପ୍ ମୁଡ଼େ। ବୁଡ଼୍, ବୁଡ଼୍। ହଁ, ଦେଖୁ, ସାଫ୍ ହେଇଯିବା ଦେହଟା। ଏ ମା, ସାଲୁ ପୁତା, ଆ, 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 ଏଥର ଆ। କଲେ କଲେ ଆ। ହଁ। ହଁ, ସାବାସ୍ ରେ ବଡ଼ ମା। ହଁ, ଆ ପୁତା, ଆ। କଲେ କଲେ ଆ। ଆ, ଆରେ ମା, ଆ, କନମୁର ମା, ଏ କନମୁର ମା, ଆ, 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 କନମୁର ମା, ଏ କନମୁର ମା। କାଁ କରୁଥିଲ ଗୋ ଏତ୍କି ବେଲ୍ ତକ୍? ମୋର୍ ଶାଶ୍ ଭଡ଼ଭଡ଼ି ହଉଥିଲା। ଛାଡ଼୍ ତ ହେତାର୍ କଥା, ହେତାର୍ ପରକୃତି ହେଟା। ଏ ମା, ଶୁନ୍, ଘରେ କାଣା ଅଛେ ଯେ ଖାଇବାକେ ଦେ ତ ଇତାକେ ଆଗେ ପୁତା। କେଁ ଯେ ଯେ? ଓ, ମୁନୁଷ୍ ଜାଏତ୍ ପରେ। ଓଦା କପଡ଼ା ପିନ୍ଧିଛେ ଯେ। ତୁଇ ଜାନୁ ତୁମର୍ ମାଇଝି ଲୁକର୍ କଥା, ହେତାକେ ଖାଇବାକେ ଦେ ଆଗ। ଆ, ଆଜା। ଏ ଦେଖ, ହେଁ? ପଖାଲ୍। ଖା। ପଖାଲ୍ ଦୁରାକୁ ଖାଇଦେ। ଦେଖ ତ, ସବୁ ପୁଛି ପୁଛା କରି ଖାଇଦେ। ହଁ, ଏ ଦେ, ପଖାଲ୍ ଦୁରା ଖାଇଦେ। ହଁ? ଯାହା ପଚାରଲେ ତ ମୁହୁଁନୁ ପଦେ କଥା ନାଇଁ ବାହାରବାର୍। ଜାନବୁ କାଣା? ଏ ଦେ, ପଖାଲ୍ ଟିକେ ଖାଇଦେ। ହଁ, ଏ ଦେ, ହଁ। ହଁ। ପଖାଲ୍। ମୁଇଁ ପାଖେ ଥିଲେ ରଜାର ପୁଅ ତୁଇ, ତୁଇ ପରେ ନନ୍ଦର ସୁତ। ନାଇଁ କାନ୍ଦ ମୋର ଗିଦନ। ଏ ମା, ଖାଇ ପକା। ଖାଇଲେ ସିନା ବରକସ୍ ଲାଗବା। ତୋର୍ ବୁଆ ଖୁଲୁଛେ ବନ୍ଦ। ତୋର ମା ଯାଇଛେ କୁଦ ବନିଜରେ, ତୋର ବୁଆ ଖୁଲୁଛେ ବନ୍ଦ। ତୋର ମା ଯାଇଛେ କୁଦ ବନିଜରେ, ତୋର ବୁଆ ଖୁଲୁଛେ ବନ୍ଦ। ଧୀରେ ସେ, ଧୀରେ ସେ। ଖାଉଛେ ତ। ଖାଉ, ଖାଉ। ଆହା, ନି ଖାଏବା କେଁ ଗୋ? କେତେ ଦିନୁ ନି ଖାଇଥେଇ ଯେ ଭୁକେ ଶୁଷେ ତାର୍ ହେଜା ଉଡ଼ି ଯାଇଥିଲା ନ। ଠିକ୍ ଅନୁମାନ କରିଛୁ। ହେଲା ଯେ, ହାଲ୍କେ କାଣା କର୍ମା କହ ତ? ଭାତ୍ ପଖାଲ୍ ଖାଇକରି ଥାଉ ତ ଦିନା କେତେ। ସୁରକ୍ ପାଇଲେ ଫେର୍ ନାଇଁ ଦେଖମା ନ। ଆବୋ ଏ ଦନାର। ହଁ ଗୋ ବା। ଆ, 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 ଆବୋ। ଆଇଲୁ? ହଁ, ହଁ, ଯାଉଛେଁ। ଆ। ଘିଚ୍, ଘିଚ୍ ତାକେ। ଘିଚ୍। ଘିଚ୍, ଘିଚ୍। ଲଗା, ଜୋର୍ ଲଗେଇକି। ଘିଚ୍, ଘିଚ୍, ଘିଚ୍। ସାବାସ୍ ରେ ବୁଆ, ସାବାସ୍। ଇଟା ସେ ମଜାଙ୍ଗ ରେ ବୁଆ, 10 ବଛର ହେଲା ଖୁଜୁଥିଲି। ଗର୍ଭିଣୀ ମାଝିର୍ ଧନ୍ତ୍ରୀ ଉଷୋ ଇଟା। ଆଜ୍ ମୁଇଁ ବଡ଼ା ଉଷୋ ତ ରେ ବୁଆ, ଭାଗ୍ୟେ ଥିଲେ ଇଟା ମିଲସି। ବା, ବା ଗୋ। ହେ ବାଉରୀର୍ ସୁରାଗ୍ ମିଲଲାନ। ଆଏଁ? ବାହ୍ମଣ ଘରର୍ ରାଁଡ଼ି ଭୁଆସେନ୍ଟେ ଟଣ୍ଢେଇ ବୋଲିକିରି ପିଟି ପିଟି ଗାଁରୁ ନିକଲେଇ ଦେଇଛନ୍। କାଁ ବୋଲଛୁ କି? ଏ ମା, ଟଣ୍ଢେଇ? ସତେ କେଁ? ମଲୁ ରେ ବୁଆ। ମତେ ତ ବଡ଼ା ଡର ଲାଗଲାନ। ମୋର୍ ଦୁଇ ଦୁଇଟା ଛୁଆ ପିଲା ଅଛନ୍ ବୁଆ। ଓ, କାଁ କରି କୁଟୁମଟା ଯାକର ଏନ୍ତା ଉଚ୍ଛନ୍ନ ହଉଛନ୍ ଯେ? ହେଁ? ହେଟା ଗୁଟେ ଟଣ୍ଢେଇଟେ ବାଗି ଲାଗୁଛେ? ନା, ମତେ ହେନ୍ତାଟାକେ ବିଶ୍ୱାସ। ତତେ ବିଶ୍ୱାସ ନାଇଁ ଲାଗଲେ କାଁ ହେବା? ଆମର୍ ତ ଫିର୍ ଛୁଆ ପିଲାର୍ ଘର୍, ଗାଁ ଥି ଫିର୍ ରଖିଦେଲେ ତ। ମା ଠିକ୍ କହୁଛେ, ତାକେ ଘରୁ ନିକଲେଇ ଦିଅ। ତୁଇ ଜାଣା ହଉ ଗୁଟେ କର ତ, ଯେନ୍ତି ହେଲେ ତାକେ ଘରୁ ନିକଲା। ରହ, ରହ। ଉପାୟଟେ କରସି ମୁଇଁ। ତାର୍ ପରେ ଯାହା ହେବା। ସମଲପୁରେ ମା ସମଲାଇ ଗୋ, ସମଲପୁରେ ସମଲାଇ, ଯାଜପୁରରେ ବିରଜାଇ, ମୁଇଁ ତାହାଙ୍କୁ ବନ୍ଦୁଛି, ପ୍ରଭୁ ମୁଇଁ ତାହାଙ୍କୁ ବନ୍ଦୁଛି। ହେଲେ ଜଣାଉଛି, ପ୍ରଭୁଙ୍କୁ ଗେଲେ ଡାକୁଅଛି। ମା ବୋଇଲି ମୋର ଭଗବତୀ ଯେ, ମା ବୋଇଲି ଭଗବତୀ, କରୁଥିଲି ତୁତି, ପ୍ରଭୁ ମୁଇଁ କରୁଛେ ବିନତି। ମା, ମା ଗୋ। ତୁଇ ମତେ କାଁ କରବାର୍ ଲାଗି ଡାକଲୁ ରେ? ମା, ଇ ବିଚିରି ଗୁଟେ ଅଲାର ବିଧବାଟେ ଗୋ ମା। ସଭେ ତାକେ ଟଢ଼େଇ ବୋଲି କହୁଛନ୍। ତୁଇ କହ ମା, ଇଏ କାଣା ସତେ ଗୁଟେ ଟଢ଼େଇ? କିଏ ତାକେ ଟଢ଼େଇ କହେଲା ରେ? କନ୍ଧେନ୍ ବୁଢ଼ୀ ତ ଇଟାକେ ଧିକାରୀ ଥିଲା ଗୋ ମା। ଏ, ମୋର୍ ନାନୀର୍ କଥାକେ ତୁମେ କେହି ବୁଝି ନା ପାରଲ ରେ। ସେ ତ ଇଟାକେ କଲ୍ୟାଣ କରିଥିଲା। ଇତାର୍ ଦୁଃଖର୍ ଦିନ ସବୁ ସରିଗଲାନ ରେ। ମା, ଯାହା କହୁଛୁ, ଟିକେ ଖୁଲିକିରି କହ ମା। ଦେଖବୁ, ହେ ବଢ଼େ ଭାଗବତୀ ହେବା। ହେ ବିହା ଚୁଡ଼ା ବି ହେବା। ହେତେ ଛୁଆ ପିଲା ବି ହେବେ। ଆରେ ବନେ। ମା। ଇଟା ସବୁ ମଙ୍ଗଳ ହେବା। ମା। ଇ ସଂସାରଟା ନାଇଁ ହୁଏନି ରେ ବାବୁ। କିଏ ଜାଣିଥିଲା ହେ ବାଉଡ଼ିଟା ବାହ୍ମୁଣ ଘରର ଝିଅ, ଆର୍ ସେଟା ଫେର୍ ବିଧବା। ଏ, 12 ଜାଏତ୍ 13 ଗୁଲା, ବହା ବାଉରି ହେଲେ ସବୁ ଗଲା ପରେ ହୋ ଯା, ହେତାର ଆର୍ ଜାଏତ୍ ପାଏତ୍ ଅଛେ? କଣ କହିଲୁ? ଜାତି ନେଇନି? ଆରେ ବାହ୍ମୁଣ ଲୋକ ପରା ଶୁଦ୍ଧ ସୁବର୍ଣ୍ଣ, ହେତାକୁ ନିଆଁରେ ଯେତ୍କି ପୋଡ଼ାବୁ ଡାଓ ଡାଓ ଚମକୁଥିବ। ଆର୍ ତୁ କଣ କହୁଛୁ ତାର ଜାତି ନେଇନି ବୋଲି? ଛତର ଖାଇଟେ ପରେ ହୋ ଯା। କଣ ହେଇଗଲା ରେ ବାବୁ? ଖୋ, ହେନ୍ତା ହେଲେ ପାଗଲିକେ ତୁମର ଘରକେ କୁନା କରି ନିଅ ନାଇଁ ଯେ। ବାବୁ ଠିକ୍ କହୁଛନ୍ ଆଜ୍ଞା। ଯେ ମୁଇଁ କେତେବେଳେ ମନା କଲି କେଁ? ଆରେ ତମେ ତ ଜାଣିଛ, ବିନ ମାଇଝିର ଘର, କିଛି ଅସୁବିଧା ନାଇଁ, ଆସୁ। ଗୁଡ଼ ହାତ ଟିକେ ନାଇଁ କରି ପାରିଲେ ନାଇଁ, ଆରେ ତୁରାଣୀ ଟିକେ ତ ଉଠେଇକିରି ଦେବ। କନ୍ଧ ବୁଢ଼ାକୁ କହିଦେବୁ, ମୋର୍ ଘରକୁ ପଠେଇଦେବ। ଦେଖ ତ ଶଲା ବାହ୍ମୁନର ବୁଦ୍ଧି। ଜୁଆନ ଟୁକେଲଟେ, ତାକେ ଫେର୍ ରଖି ନାଇଁ ରଖିଥାନ୍ତା ଘରେ। ଆଏଁ? ମାଇଲା ରେ, କାଁ ବୋଲସୁ କି? ହେ, କନ୍ଧ ବୁଢ଼ା ଥାଇ କରି ତା ମୁଇଁ କରେ ନାଇଁ। ହେଲେ କେନ୍ତା କର୍ମା ବୋଲଛୁ ସେ? ଛାଡ଼ି ଆନମି କାଲକି ତାର୍ ଘରେ। ଇନୁ ଇନକେ ତ ଆର୍ ଟଣ୍ଢି ବୋଲି କେହି ନାଇଁ କଣ? ବନେ ହେବା। ହେଲେ ଏକଲା ନାଇଁ ଯା। ହେ ମଝିଆଟାକେ ସାଙ୍ଗେ ନେଇକରି ଯା। କେତେବେଲେ କେନ୍ କଥା? ହଁ, ହେଟା ଗୁଟେ କଥା। ହେଲେ କାଲକି ଯିବି। ଆମେ ଦେବୀର୍ କଥାକେ ଅପରତେ ନାଇଁ କରବାର୍ କନ୍ଧ ବୁଢ଼ା। ଟଣ୍ଢେଇ ନାଇଁ ହେଲେ ବି ବିନ୍ ଜାତିଆନ୍ ହେଇଗଲାନ। ବାର ବୋଲି ଛତର୍ ଖାଇ ହେଲାନ ପରେ, ଇତାକେ ଆର୍ ଘରେ ରଖବା କି? ଇ ତ ଆମର୍ ଘର ଥିଲା ଗୋ ମା, କେତେ ହିଫାଜତରେ ରଖିଛୁ। ହରେ ବାବୁ, ମାଟିର୍ ହାଁଡ଼ ପରେ ଥରେ ମାରା ହେଇଗଲେ ଗଲା। ରାଧିକାକେ ଘରେ ରଖ ଗୋ, ବିଚାରୀର୍ କିଛି ଅବଗୁଣ ନାଇଁନ। କିଛି ଯଦି ଅବଗୁଣ ନାଇଁନ ବେଲେ ତୁଇ ନିଜେ ହେତାକେ ରଖି ପକାଲ ରେ ବେଡ଼ିଆ। ଯାହା ହେଲେ ହେଇଯିବା, ଆମେ ବିଲକୁଲ ହେତାକେ ଗାଁରେ ରଖି ନାଇଁ ଦଉଁ। କେନ୍ତା କରବ ଯେ ବୁଆ, କହ ଗୁସାଇ ମହାପୁରୁ। ତମେ ଯାହା କରୁଛ କର, ମତେ ଆର୍ ପଚର ନାଇଁ। ଚାଲ୍, ଯିମା। ଆର୍ ପଚରା ଉଚରା ନାଇଁ, ଇତାକେ ଧରିକିରି ସିଧା ଗାଁନୁ ପଲ, ନାହେଲେ ପଛେ ଆମକୁ ଦୋଷ ନାଇଁ ଦେବ। ଯାଉଛ କି ଦେଖବ? ଚାଲ୍ ବା, ଚାଲ୍। କହିଲି ପରେ ଯା ବୋଲିକିରି ବୋ। ଚାଲ୍ ବା, ଚାଲ୍। ଚାଲ୍ ବା। ଆରେ। ବା। ଏ ମା, ମା, କାଁ ହେଲା ପୁତା? ଏ ମା। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? କାଁ ହେଲା? କିଛି ନାଇଁ। ଯା, ଯା। ଦେଖ ତ ଇ ଗାରସୁଆ ମାନକର୍ ବିଚାର୍। ଅଲାର୍ ଧାଙ୍ଗରୀଟେ କେନ୍‌କେ ଯିବା? ବନେ କଲିଗା ଧରି ଆନଲୁ ଯେ, ପଡ଼ିଥାଉ ଇ ଘରେ। ପାରବା ତ କାମ୍ ବୁତା କରବା, ନି ପାରଲେ ପଖାଲ୍ ପାଏନ୍ ଖାଇକରି ସୁସ୍ଥ ରହେବା। ହଁ, ମୋର୍ ମନର୍ କଥାଟା ତୁଇ ଖାଲି ବୁଝିପାରସୁ ଚିତ୍ରୀ। ଦେଖବୁ, ଦେବତାର୍ କଥା ବାଣ ହେଇଯାଏ। ଆର୍ ଆବ୍ ହେ ରାଏତ୍କା ଭାଗବତୀ ହେବା। ମୁଇଁ ଗୁଟେ କଥା ଭାବୁଛେଁ ଯେ କେନ୍ତା ହେବା କହ ତ? କାଣା ଗୋ? ଆମର୍ ଇ ମଝିଆଟା ସାଙ୍ଗେ ଇତାକେ ଦେମା କେଁ ଛନ୍ଦି, ସବୁଦିନ ଏଇ ଘରେ ରହି ଯାଏତା। ଏ ବୁଆ, ବନେ ହେବା ତ। ହେଲେ ହେ ଦନାରକେ ଟିକେ ପଚର। ଜୁଆନ୍ ପିଲା ତ, କାଁ ବଲବା ଯେ? କାଁ ବଲବା? ଆଚ୍ଛା, ଆମର୍ ବଡ଼ବହକେ କହ, ସେ ପଚାରୁ। ହଁ, ହଁ, ଠିକ୍ କହୁଛ। ତୁଇ ତ ଜାନିଛୁ ବହୁ, ବା'ର୍ କେନ୍ସି କଥାକେ ମୁଇଁ ତଲେ ନି ପକେଇ। ସେ ଯାହା କରବା, ମୋର୍ ଭଲ୍ ହିଁ ହେବା। ହେଲେ ବାହ୍ମଣ ଟୁକେଲଟେ, ତାକେ ତ ଥରେ ପଚାର। ପଚରାମି ରେ ଧଙ୍ଗରା, ପଚରାମି। ମୋର୍ ମନ୍ କହୁଛେ, ହେ ରାଜି ହେଇଯିବା। ବନେ ଟୁକେଲଟେ ଆଏ ରେ। ବିଚରି ଛୁଆଟେ ଦିନୁ ବଡ଼ା ଦୁଃଖ ପାଇଲାନ। ଦେଖବୁ, ହେ ଅଏନ୍ ଭୁଆସେନ୍ଟେ ହେବା। ଲିକିରି ଝିକିରି ଡାଲକୁରିଆ ମନ କାଏଁ ପରଫୁଲ, କିଚିରି ମିଚିରି ବାପି ବାଲିଆ ମନ କାଏଁ ପରଫୁଲ। ଗୁଜୁରୁ ଗୁଜା ରାଇଜ ରଜା ପାନି ପରା ନିର୍ମଲ, ପିଞ୍ଜିରି ପିଞ୍ଜା ମନକେ ବୁଝା ରସିକିଆ ନିର୍ମଲ। ସକାଲୁ ଉଠବୁ ଝଟ କରି, ଲୁଣ ସରକା ମାରବୁ ପଟ କରି, କସ ବାସନ ମାଜବୁ ସଟ କରି, ଗଦା ଗାଦି ଗୁଟେ ଯିବୁ ସୁଟ କରି, ରନ୍ଧା ରାନ୍ଧବୁ ନନିରେ କଟ କରି, ବଡ଼ ବାଡ଼ବୁ ସୁନାରେ ଅଟ ପାରି, ନାଇଁ ବସବୁ କେନେ ଲଟ କରି, ବନ୍ଧୁ ସିଆନ କେ ଦେବୁ କଟ ପାରି। ଲିକିରି ଝିକିରି ଡାଲକୁରିଆ ମନ କାଏଁ ପରଫୁଲ, କିଚିରି ମିଚିରି ବାବରି ବାଲିଆ ମନ କାଏଁ ପରଫୁଲ। ଗୁଜୁରୁ ଗୁଜା ରାଇଜ ରଜା ପାନି ପରା ନିର୍ମଲ, ପିଞ୍ଜିରି ପିଞ୍ଜା ମନକେ ବୁଝା ରସିକିଆ ନିର୍ମଲ। କଲା ମଚ ମଚ ଆଖି ବୁଲୁତା ମାଇ କୁକୁରର ଚିଆଁରେ, ବଡ଼ ଘର ଝିଅ ଧାଙ୍ଗରି ରସ ଦିଏ ଲଗାଇଲା ନିଆଁରେ, ମୋର ଦିଏ ଲଗାଇଲା ନିଆଁ। ଟଙ୍ଗର ତଲିଆ ମାକଡ଼ି ଦେଖା ବଡ଼ କୁନ୍ଦ ବୁଆ ମାରେ, ତୋର ବୁଆ ସିନେ ଗାଁ ଗଟିଆ ଉଠଲେ ପିସୁ ଚାରେ, ଉଠଲେ ପିସୁ ଚା। କଲା ମଚ ମଚ ଆଖି ବୁଲୁତା ମାଇ କୁକୁରର ଚିଆଁରେ, ବଡ଼ ଘର ଝିଅ ଧାଙ୍ଗରି ରସ ଦିଏ ଲଗାଇଲା ନିଆଁରେ, ମୋର ଦିଏ ଲଗାଇଲା ନିଆଁ। ଟଙ୍ଗର ତଲିଆ ମାକଡ଼ି ଦେଖା ବଡ଼ କୁନ୍ଦ ବୁଆ ମାରେ, ତୋର ବୁଆ ସିନେ ଗାଁ ଗଟିଆ ଉଠଲେ ପିସୁ ଚାରେ, ଉଠଲେ ପିସୁ ଚା। ମୋର ମା ବୁଆ ନନି ଉପଚାରି, ତୁଇ ପାନି ଟୁକା ଦେବୁ ବନେ କରି, ତୋର ନଣନ୍ଦ ଦିଅର ପାଚାରି, ତୋର ସୁଖେ ଦୁଃଖେ ଏବେ ଉପଚାରି। କୁଲ ଭୁଆସେନ ତୁଇ କୁଲ ହାରି, କୁଲ ଜଞ୍ଜାଲ ସହିବୁ କୁଲ ପାରି, କୁଲେ ଭସେଇ ପାରବୁ ଲାଡ଼ କରି, କୁଲେ ଝପେଇ ମାରବୁ ସଙ୍ଗ ଧରି। ଲିକିରି ଝିକିରି ଡାଲକୁରିଆ ମନ କାଏଁ ପରଫୁଲ, କିଚିରି ମିଚିରି ବାବରି ବାଲିଆ ମନ କାଏଁ ପରଫୁଲ। ଗୁଜୁରୁ ଗୁଜା ରାଇଜ ରଜା ପାନି ପରା ନିର୍ମଲ, ପିଞ୍ଜିରି ପିଞ୍ଜା ମନକେ ବୁଝା ରସିକିଆ ନିର୍ମଲ। ଧନ ରେ ମୋର୍ ଧନ ମଲି ରେ, ମୋର୍ ଧନ ମଲି ରେ, ଦେରି, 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 ମୋର୍ ବନ୍ଧବୀଟା। ଏ ସୁନ୍ଦରୀ, ଦେଖ ତ, ପିଲା ଦିହି ଜରେ କେନ୍ତା ଖଇ ଫୁଟି ଯାଉଛେ। ହୟ ତ, ମୁହଁଟା ବି ଫନ୍ ଫନ୍ ହେଇ ଯାଉଛେ। ଜରେ କମ୍ପୁଛେ ପିଲା। ବାସି ତୁରେନ୍ ତୁରେନ୍ ଟିକେ ଆନି ଦେଖବି କି? ପେଇ ଦେଖମା। କେନ୍ତା କରବୁ ଯେ ବୁଆ, ମୁଇଁ ନାଇଁ ଜାନେ ନା। ହେନ୍ତା ହେଲେ ବା ଆସୁ, ଟିକେ ଫୁକା ଝଡ଼ା କରିଦେବା। ବା କାଣା ଫୁକା ଝଡ଼ା କରବା, ମତେ ତ ଡର ଲାଗୁଛେ। କାଁ ହେଲା ଯେ? ଏ ସୁନ୍ଦରୀ, ହେ ଟୁଣେଇ ଚୁଇ ଚୁଆ ନାଇଁ ଦି ତ। ତୁଇ ଫୁନି ନାନୀ, ଦେବତା ପରେ ସେଦିନ କହେଲା ଗୋ, ରାଧିକା ଟଣେଇ ନେସି ବଲି କରି। ଫିର୍ ତୋର୍ ମୁଡ଼କେ ଇ କଥା କେନ୍ତା କରି ଢୁକୁଛି? ନାଇଁ ରେ, ପିଲାର ଅବସ୍ଥା ଦେଖୁଛୁ କି ନାଇଁ? ହେ ଟୁଣେଇ ନାଇଁ ଚୁଇଥିବା ବୋଲି କାଇଁ ମାନେ ଅଛେ କହ ତ? ତୁଇ ଫୁନି ନାନୀ। କାହିଁ ଗଲା ଯେ ତାର୍ ବୁଆ, ଏତ୍କି ବେଲ୍ ହେଲା ବି ନାଇଁ ଆସବାର୍ ତେଲେ। ମୁଇଁ କେନ୍ତା କରସି? ହେ ଦେ, ହେ ଦେ, ଆଏଲା ଯେ। ଆଏଲା। କାଁ ହେଲା ରେ? ଦେଖୁଛୁ କି ନାଇଁ ପିଲାକେ? ହେ ଗୋ, ଦିହି ଖଇ ଫୁଟି ଯାଉଛି। ପିଲାର ଅବସ୍ଥା ଦେଖୁଛୁ ତ? ଆରେ ଶୁନ୍ ତ, ହେ ଟୁଣେଇ ଚୁଇ ଚୁଆ ନାଇଁ ଦି ତ ଇଟାକେ। ଏ, ରହ ନ କା। ଶୁନ୍, କାଲି ଇ ଦୁହି ଜଣ ବାର୍ ସାଙ୍ଗେ ଉଧଲି ଉଧଲି ଗାଧିଛନ୍। ହେଥିର୍ ଲାଗି ପିଲାର ଇ ଅବସ୍ଥା। ଚାଲ, ଆଘ ବଏଦ୍ ନିକେ ନେଇଯାଉଁ। ହଁ, ଚାଲ। ହଁ, ଚାଲ। ଧର, ଧର, ଧର। ଉଠ ବାପା, ଉଠ। ଉଠ ଧନ, ଉଠ। ଏଟା ଉଡ଼େ, ଉଡ଼େ। ସବୁ ଧର। ହଁ। ଏ ବୁଆ। କାଁ ହେଲା? ଇଥିକେ ଆର୍ କେନ୍ସି ଉଷ କଷା ନାଇଁ ନି ରେ ବାବୁ। କାଁ ହେଲା ଯେ ବଜା? ହବ, ଏଟା ଦେଖୁଛ କି ରେ ବାବୁ? ଏଟା ପୁରା ଟଣେଇ ଖାଉଛେ। ଏ ବୁଆ, ମୁଇଁ ତ ବେଲସୁ ମୁନୁଷଟାକେ କହୁଛେ, ମୋର୍ କଥା ଶୁନଲେ ତ। ରହ ନ ଗା। ତିନେ ଏଟା କେନ୍ତା କର୍ମା ବୋ ଅଜା? ଆରେ ଗୁଟାକୁ ତ ଏଟା ଧଏଲାଣି, ଆର୍ ଗୁଟାକୁ ଖାଏବ। ଆରେ ମୋର୍ କଥା ମାନ, ଇ ବେଳା ବେଳି ଯାଇକିରି ଭିନେ ହେଇକିରି ଅଲଗେ ରହ, ଆର୍ ବୁଆ ବୁଆ ନାଇଁ ହ। ତୁଇ କେନ୍ତା କାଁ କହେସୁ ବୋ ଅଜା? ଯେତେ ହେଲେ ବି ବାପ୍ ବାପ୍ ଏ ବୋ। ତୁଇ ବାପ୍ ବାପ୍ ହଉଥା, ଦେଖବୁ ଏଥର ମୁଇଁ କେନ୍ତା କରମି ଯେ। ଠିକ୍ କହୁଛେ। ପୁଅ ବୋଲିକି ଯଦି ଲୁଭ କରୁଛ, ଇ ବେଳା ବେଳି ଅଲଗେଇ ହ, ନାହେଲେ ମତେ ଦୁଷ ନାଇଁ ଦବ। ଯା ମୋର୍ ଚୁଲ୍ହିର୍ ନିଆଁ। ମହୁଲ୍ ସଖଲି ସଖଲି ମୋର୍ ଜାଏତ୍ ରକମ୍ ନାଇଁ ନ, ମହାରାଣୀ ଘର୍ ଭିତରେ ବସିଛେ। ଇଟା କାହାକେ କହୁଛୁ ଗୋ ନାନୀ? ମୁଇଁ ତୋର୍ ନାଁ ଧରଲି ଭାଏଲ୍, ତୋର୍ ଛାତି କାଁ ହେଲା ଯେ ଚଲ୍ କରୁଛେ? କିଏ ସେ ଆରି ନ ଅଛେ? ଓ, ଇଟା ଜୁହା ମାରି ଗାଲି ଲାଗବାକେ ଆଇଛୁ ତୁଇ? ଦେଖ ତ, କେନ୍ତା କଥା କହୁଛେ ଯେ। ଆରେ ପଥର ପୁଲି ଜାଙ୍ଗଲ ଖାଇ, ମୁଇଁ ତୋର୍ ଲେଖେ ପରସା ମୁଡ଼ି ନାଇଁ ଆସି। ହକ୍ ହାତ୍ ଧରି କରି ବିହା ହେଇଛେ, ବୁଝଲୁ? ଦେଖ ନାନୀ, ଏନ୍ତା କଥା କହ ନାଇଁ କହିଦଉଛେଁ। ଆରେ ମୁଇଁ ଯାହା କହେସି ମୁହେଁ ମୁହେଁ କହେସି, ତୋର୍ ଲେଖେ ଗୁମ୍ନି ମୁଇଁ ନୁହେଁ ସେ, ଜାନଲୁ? ମୋର୍ ମୁନୁସର୍ କମାନି ଖଉଛୁ, ଆର୍ ଇନ ବକ୍ ବକୁଛୁ। ହଁ, ହଁ, ଠିକ୍ କହୁଛୁ ତ। ମୋର୍ ଘଏତା ତ ବେଡ଼ାଟେ, ସେ ଆର୍ କମଉଛେ ଭେଲ୍, ଖାଲି ତୋର୍ ଘଏତାଟା ଏଡ଼କି ଚକହ ଯେ ସବୁ ଛାଲକେ ଛଡ଼େଇ ଦଉଛେ। ଫୁଟଲା ଆଁଖ୍ ଲଗି ଦେଖୁଛୁ କି ନାଇଁ? ମୁନୁଷଟା ଦିନଟା ଯାକର କେନ୍ତା କମଉଛେ ଯେ, ଆମେ ନାଇଁ ରହୁଁ ତମର୍ ସାଙ୍ଗେ। ହେ ଉଦୁର କୁଲିଆନ୍ ମଝିଆ ହାରି ସାଙ୍ଗେ ରହ। ରହିମୁ ତ, ବୁଝଲୁ? ରହିମୁ ତ। ତୋରେ ଭାଇ ଖାଇ। ତୁଇ ଭାଇ ଖାଇ। ତୋରେ ଭାଇ ଖାଇ। ତୁଇ ଭାଇ ଖାଇ। ଆରେ ସରା ବୁଲି। ତୁଇ ସରା ବୁଲି। ପରା ବୁଲି। ତୁଇ ପରା ବୁଲି। ନାଇଁ ରହୁଁ ରେ ଆମେ ଇ ଘରେ ଦୁଆରେ। ତମର୍ ସାଙ୍ଗେ ନାଇଁ ରହୁଁ ଆମେ। ଆରେ, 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 ଆରେ। ଇଟା କାଏଁ ଯାତ୍ରା କରୁଛ ଦୁହେ? ଲାଜ୍ ସରମ୍ ନି ନ? ଇ ମଝା ଦୁଆରେ ଆସି ଗାଲିମାଡ଼ ଲାଗି ମରୁଛ? ଇମାନକର୍ ସାଙ୍ଗେ ଆମେ ଆର୍ ନାଇଁ ଚଲି ପାରନ। ବାକେ କହିକିରି ଆମକୁ ଭାଗ ବଟା କରିଦେ। ଆମର୍ ସୁଖେ ଦୁଖେ ରହିମୁ ଆମେ। ଓହୋ, କାଣା ହଉଛେ ଇନ? ତମର ଇ ଗାଲି ଗୁଲମାଲ ତ ଡାଁଡ ଖୁଆଲ ତକ୍ ଶୁଭୁଛେ। ଦେଖୁଛୁ କି ନାଇଁ, କେନ୍ତା ଗାଲିମାଡ଼ ହେଇ ମରୁଛନ୍ ଯେ। କାଁ କରି? ଉଘା ତୁଲା କେତେ କାଣା, କିଏ କେତେ କମଉଛେ ଯେ ହିସାବ କରୁଛନ୍। ବଡ଼ଖାଟାକେ ପରେ ଭାଗ ଦରକାର, ଭିନେ ହେବାକେ ଚାହୁଁଛେ। ଓ। ହଁ। କଥା ନେ କହେସନ୍, ଯେତ୍କି ଭାଇକେ ସେତ୍କି ଘର୍, ଆର୍ ଯେତ୍କି କନିଆକେ ସେତ୍କି ବର୍। ହଁ। ଆମର୍ କନ୍ଧମାନକର୍ ବି ଗୁଟେ ରିକ୍ମା ଅଛେ। ହଁ। ପୁଅମାନେ ଯଦି ବଡ଼୍ ହେଇଗଲେ, ଘର୍ ବସଲା, ସେମାନଙ୍କୁ ଭାଗ୍ କରିଦେବ, ଅଲଗ୍ ରଖିଦେବ। ହଁ। ହେଥିର୍ ଲାଗି ମାଷ୍ଟର ତୋତେ ଡାକଲି। ଘରେ ଯେନ୍ଟା ଅଛେ ପାଞ୍ଚ ଦର, ଭାଗ୍ କରିଦଉଁ ଇମାନକର୍ ଭିତରେ। କାଁ କରି ଅସନ୍ତୋଷ ଥିବା? ହଁ, ବୋଇଲେ ଗୁଟେ କାମ୍ କରୁଁ। ତମର୍ ତ ତିନିଟା ପୁଅ। ହଁ। ତମେ ବୁଢ଼ା ବୁଢ଼ୀ ହଳେ, ହଁ। ବୋଇଲେ ସବୁ ଯାକ ସାମାନ ସମାନ ଚାର୍ ଭାଗ କରିଦଉଁ। ହଁ। କି କେନ୍ତା? ୱାଜିବ୍ କଥା। ହଁ। କାଁ କରି କିଏ ଅସନ୍ତୋଷ ହେବେ? ହଁ। କରିଦିଅ। ଆରେ ଗାଈ ଦାମୁରି ଆଉ କେନ୍ତା କର୍ମା ବୋଇଲେ? ପିଲାତି ଗାଏ ପଟକ, ହଁ, ଦୁହା ଲାଗିଛେ। ହଁ। ହେଟା ମୋର୍ ବଡ଼ଖା ପୁଅ ନଉ। ହଁ। ମୋର୍ ନାତିମାନେ ଗୁରସ୍ ଟିକେ ଖାଏବେ କିସଲେ। ହଁ। ହଁ। ଆଉ ମଇଁଷ୍ ପଟକ ଲଦ ଲଦଉଛେ, ହଁ, ଫଲ୍ ଯାଇଛେ। ହେଟା ଆମର୍ ମଝିଆ ପିଲା ନଉ। ଆର୍ ମଙ୍ଗଲୁ ଯେ ଛେଲ୍ ଚରେଇ ଯିବା? ବନେ କହେଲୁ ଗା। ଗୁହାଲେ ତ 10 ପଟ ଛେଲ୍ ମେଢ଼ି କରିକି ଅଛନ୍। ହଁ। ସବୁ ଯାକର ଆମର୍ ସାନ୍ ପିଲା ନଉ ନି ଯେ, ନଉ। ସାନ୍ ପିଲା ତ ନଉ। ହେଲେ ମୁଇଁ ଛଡ଼ା ପଟକ କାହାକେ ନି। କେନ୍ତା? ହେଟା ଆମର୍ ବନଦେବୀର୍ ଭାଗ୍। ଆମର୍ ବନଦେବୀ ଭୁଆସେନ୍ ଗଲା ବେଲକେ ଛଡ଼ା ପଟକ ଲମେଇ ନେବା ତାର୍ ସାଙ୍ଗେ। ତାର୍ ଛୁଆମାନେ ଫେର୍ ଗୁରସ୍ ପିଇବେ। ହଁ, ତମର୍ ବନଦେବୀ ବଡ଼୍ ହେବା, ହଁ, ସେ ଶାଶୁଘର୍ ଯିବା, ହଁ, ତାର୍ ଛୁଆ ହେବେ, ହଁ, ସେମାନେ ଗୁରସ୍ ପିଇବେ। ହଁ, ଦେଖ ତ ଏଇ ବୁଢ଼ାର୍ କଥା ଯେ। ହଁ। ହୟ ହୋ, ହଁ, ତମର୍ ସେ ଛଡ଼ାଟା ହେତ୍କି ଦିନ ବାଞ୍ଚିଥିଲେ ତ। ହଁ, ଦେଖ ଏଟା କନ୍ ମୁରୁଖ କଥା। ହଁ? ହଁ, ସେ ଇ ଜମି ଜମା କେନ୍ତା କର୍ମା? ଜମିନ୍ ବାଡ଼ି ତ ମୋର୍ 6 ଏକର। ହଁ। ସେଥିରୁ 2 ଏକର ନେବା ଆମର୍ ମଝିଆ ପିଲା, ବାକି 2 ଏକର ଆମର୍ ସାନ୍ ପିଲା। ହଁ। ଆର୍ 2 ଏକର ଥୁ, ବୁଢ଼ା ବୁଢ଼ୀ ଆମେ ଏକଡ଼େ। ଆର୍ ଏକଡ଼େ ଆମର୍ ବଡ଼ଖା ପିଲା ନଉ। ବଡ଼ଖା ପିଲାକେ ଅଧା ଭାଗ? ନାଇଁ ସମାନ ହେଲା? କେନ୍ତା? ଓ, ଆମେ ପରେ ବୁଢ଼ା ବୁଢ଼ୀ ନେଲୁ ଏକଡ଼େ, ଆର୍ ଏକଡ଼େ ବଡ଼ଖା ପିଲାକେ ଦେଲୁ। ନାଇଁ ସମାନ ହେଇଗଲା? ବାକି ଯିଏ ଯାହା ବୁଝିଲେ ବୁଝୁ ପଛେ, ଇଟା ମୋର୍ ଫଇସଲା ଆର୍ ଇଟା ହିଁ ହେବା। କଣ ହେଲା? ଘରର୍ ବଡ଼ ପୁଅ ତୁ, ତତେ ଫେର୍ କାଣି ଭାଗଟେ? ଏଡ଼େ ଅନ୍ୟାୟ! ନାଇଁ, ନାଇଁ, ହେ ବୁଢ଼ାର୍ ମୁଣ୍ଡ ଆର୍ କାମ ନାଇଁ କରବାକୁ, ହେ ବୟା ହେଇଗଲାଣି। ହେଥିର୍ ଲାଗି ତ ତମର୍ ପାଖେ ଆଇଛୁ ଅଜା। ବୁଢ଼ା ମୋର୍ ପିଲା ଛୁଆ ଦୁଇଟାକେ ଫସେଇ ଦେଲା ଗୋ। ଧତ୍ ରେ ବେଡ଼ି। ଆରେ ଇଥିର୍ ଲାଗି କାନ୍ଦୁଛୁ? ମୁଁ ପରା ଅଛି ତମର୍ ପଛେ। ନାଇଁ କାନ୍ଦ ଗା। ଅଜା ପରେ ଅଛି, ବାଟ୍ ନି ବତାବା ଗା? ହଁ, ବୁଦ୍ଧି ବି ଅଛି, ବାଟ ବି ଅଛି। ତମେ ଚିନ୍ତା ନାଇଁ କର, ଯାହା କରବାର୍ କଥା ମୁଁ କରବି। ତମେ ସମାନ ଭାଗ ଚାହୁଁଛ ତ? ନିଶ୍ଚୟ ଦେବ, ହେତାର୍ ମୁଡ଼ର୍ ଦେବତା ଯେ ଦେବ। ଦେଖ ଅଜା, ଆମେ ତମର୍ ପାଦେ ଶରଣ ପଶୁଛୁ। ଦେଖମା, ନାଲିସ୍ କର୍ମା। ଆରେ ମିଶ୍ର ବାବୁ ଚିହ୍ନାର ଉକିଲ, ବାଘ ବାଗିର୍ ଝାମ୍ପି ଆଣବ ସବୁ ଜମିନ୍ ଯାକ। ଇ କଚରି ନାଲିସ୍ କେନ୍ତା ଟିକେ ମତେ ବନେ ନାଇଁ ଲାଗବାର୍ ଅଜା। ଆରେ ହେଥିର୍ ଲାଗି ତତେ ମୁଇଁ ବେଡ଼ା ବଲସି। ଆରେ ଯାହା କରବାର୍ କଥା ତ ମୁଁ କରବି, ଖର୍ଚ୍ଚ ତ ମୁଁ ଦେବି, କଣକୁ ଭାବୁଛୁ? ହେଲେ ବାବୁ ଗୁଟେ କଥା, ହେ ଡୁଲି ଗୁଟକ ମତେ ଦେଇଦବୁ। ଦେମୁ ଗୋ ଅଜା, କାଁ କରି ନାଇଁ ଦେମୁ? ତୁମେ ଆମର୍ ଲାଗି ଏତେ ଲାଗିଛ, ସମାନ ଭାଗ ପାଇଲେ ନିଶ୍ଚୟ ତମକେ ଦେମୁ। ଯା, ହେ କାଗଜ ଗୁଟେ ଟିପ୍ ଚିହ୍ନା ଦେ ଦେବୁ, ଯା। ଯା, ହେ କାଗଜ ନେ ଟିପ୍ ଚିହ୍ନା ଦେଇ ଦେ, ଅଜା ଠିକ୍ କହୁଛନ୍। ହେଲେ ଗୁଟେ କଥା ରେ ବାବୁ, ତମେ ଆରେ ଘରେ ନାଇଁ ରହନି। ରେ ଝେଁ କେତେ ହଉଥିବ, ତମେ ଯେତ୍କି ଜଲଦି ପାରୁଛ ଇ ଘରୁ ବାହାରି ଯାଅ। ହେ ଘର୍ ଛାଡ଼ିକରି କେନ୍‌କେ ଯିମୁ ବୋ? ହୋ ରେ, ଆମର୍ ଘର୍ ନାଇଁ ଅଛେ? ମୋର୍ ମା ବୁଆ ଜୁଏଁ ପୁଅ ବୋଲି କେତେ ଉସତ୍ ହେସନ୍। ଆମର୍ ଘରେ ଯିମା ଆର୍ ରହେମା, ବୁଝଲୁ? ବୁଝଲୁ କେ ନାତି ପିଲା, ତୋର୍ନୁ ତୋର୍ କନିଆ ବଢ଼େ ଚତୁର୍ ଆଏ ବୋ, ହେତାର୍ କଥା ମାନ। ଯେତ୍କି ଜଲଦି ପାରୁଛୁ ତୋର୍ ଶ୍ୱଶୁର ଘରକେ ପଲା। ଦେଖ, ମୁଇଁ ଫେର୍ କେନ୍ତା କରୁଛେଁ। ଆବୋ ଏ ଟେନ୍ଟା, ଆବୋ ଏ ଗାଁଡ଼ ଭାଲୁ, ଆବୋ ସଲେ ଦେଖବ ଆସବୋ, ତମର୍ ଲାଗି କେନ୍ତା ଖଜା ଆନିଛେଁ ମୁଇଁ। ଆର୍ କାହିଁ ପାଇଲୁ? କିଏ ଅଛେ ଯେ ଖାଏବା ତୋର୍ ଖଜା ମିଠେଇ? କରମୁ ତ ତାର୍ ଛୁଆ ପିଲାକେ ଧରିକିରି ପଲେଇ ଗଲାନ ଗାଁ ଛାଡ଼ିକରି। ଓ, ହେଥିର୍ ଲାଗି ଇ କୁଟୁମଟା ଯାକର ତୁମେ ଗଛଖୁଟ ବରାବର ବଇଛ। ବୁଝାଲେ ବି ନି ବୁଝଲେ କାଁ କରବୁ? କାହିଁ ଲାଗି ପଲଉଥିଲା? ଆରେ ମତେ କହିଥିଲେ ତ ବାରି ଆଡ଼େ ଘରଟେ ଗାଡ଼ି ଦେଇଥିତି। ଲରା ତ କରିଛୁ। କେତ୍କି ଆର୍ ପିଲାଟା ବୁଝବା ଯେ କିଏ ଜାନେ। ମାଲି ଜଗେଇଥିଲା ଫୁଲ ଗଛଟି ରେ, ଫୁଲ କେ ନେଲା ଭମର। ମାଲି ଜଗେଇଥିଲା ଫୁଲ ଗଛଟି ରେ, ଫୁଲ କେ ନେଲା ଭମର। ଭମର ରସିଆ ବର, ଭମର ରସିଆ ବର, ହାୟ। ଭମର ରସିଆ ରସେ ରସି ଯିବୁ, ଭୁଲି ଯିବୁ ମାଲିର୍ ଘର। ମାଲି ଜଗେଇଥିଲା ଫୁଲ ଗଛଟି ରେ, ଫୁଲ କେ ନେଲା ଭମର। ଗଛର୍ ବୁନ୍ଧେ ଦିନେ ନାଇଁ ଦେଇ ପାନି, ଦେଇଛେ ରକତ ଧାର। ଗଛର୍ ବୁନ୍ଧେ ଦିନେ ନାଇଁ ଦେଇ ପାନି, ଦେଇଛେ ରକତ ଧାର। ମିଶେଇ ମିଠା କହର, ମିଶେଇ ମିଠା କହର, କହଁରି ହସିଲୁ ସପନ ଦେଖିରେ, ସପନେ ଆସେ ଭମର। ମାଲି ଜଗେଇଥିଲା ଫୁଲ ଗଛଟିରେ, ଫୁଲକେ ନେଲା ଭମର। ଏ ରହ! ସୁକରୁ ମାଝି କନ୍ଧପଡ଼ାର ଘର କେନ୍ଟା? ଏ କନ୍ଧପଡ଼ାରେ ଆଜ୍ଞା। ଆଜ୍ଞା, ଇଆଡ଼େ ସୁକରୁ ମାଝିର ଘର। ଆଦେ, କନ୍ଧପଡ଼ା ଆଏଲାନ। ତୁମେ ସୁକରୁ ମାଝି ହୋ? ଏ ତ ତୁମ ନାଥି କୋର୍ଟନୁ ସମନ ଆଇଛେ, ଦିଅ। ସମନ କାଣା ଗୋ ବା? ହେଟା କୋର୍ଟର କଥା, ଆମର କହବାର ନିୟମ ନାଇଁ। ଆଚ୍ଛା, ତୁମେ ଲେଖି ପଢ଼ି ଜାନିଛ? ନାଇଁ ଗୋ। ଠିକ୍ ଅଛେ। ଏ ଦେ, ଟିକେ ନା। ଏ ବା, ଥାଉ, ଥାଉ, କର୍ମା ଗୋ ବା। ବେଲା କେତେ ହେଲାନ? ମୋର୍ ଘରକେ ଯେତେବେଲେ ଆଇଛ ମୋର୍ ପାଖ୍କେ, ଘରକେ ଚାଲ, ପନା ପାନି ଟିକେ ପିଇମା, ମୁଢ଼ି ମୁଢ଼ା ଯେନ୍ଟା ଘରେ ଅଛେ ବାଦୁରା ଖାଏମା, କର୍ମା ଗୋ ବା, ଇ ସବୁ କର୍ମା, କାଁ କରି ନାଇଁ କର୍ମା? ନାଇଁ, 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 ଆମର୍ କୋର୍ଟର ନିୟମ ଅଛେ, ଆମେ କାହାରି ଘରୁ ଖାଉ ନାଇଁ କି ଲାଞ୍ଚ ନଉ ନାଇଁ। ଆମର୍ ଗାଁକେ କେନ୍ତା ଆଇଲେ ସାହେବ୍? ଇ ସୁକରୁ ମାଝିକେ କାଁ କରି ଖୁଜୁଛନ୍ ଆଜ୍ଞା? କୋର୍ଟ କଚେରୀ ସମନ, ଅଦାଲତର କଥା କହି ନା ହୁଏ। ଖୋ, ଇଟା ତ ଆମର୍ ଗାଁନ ବଢ଼େଟେ କଥା ଘଟିଗଲାନ। ଇଟା ବିପଦ ପଡ଼ିଗଲା ଜାନ, ଇଟା କନ୍ଧ ବୁଢ଼ାକେ। କନ୍ଧ ବୁଢ଼ା ଭଲ୍ ଲୋକଟେ ଆଜ୍ଞା, ହେତାକେ ଛାଡ଼ି ଦଉନ୍। ନାଇଁ, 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 ମୁଇଁ ଯେଡ଼େ ବଡ଼ ସାହେବ୍ ହେଇଥିଲେ ବି ହେତାକେ ଛାଡ଼ି ନାଇଁ ପାରେ, ହେଟା କୋର୍ଟ ବୁଝବା। ଦେଖଲୁ, ଆରେ ମୁଇଁ କହୁଥିଲି କି ନାଇଁ, କନ୍ଧ ବୁଢ଼ାକୁ ଆଏଲା ସମନ। ସତେ? ତାହେଲେ ଇହାଦେ କାଣା ହେବା? ଆରେ କନ୍ଧ ବୁଢ଼ାକୁ ଜେଲ୍ ନାହେଲେ ଫାଶୀ। ଫାଶୀ? ଯା, କନ୍ଧ ପଡ଼ା ସେ ଏଟାକୁ କହିଦେବୁ ଯା। ଆ କକା। ଦେଖ ତ ମାଷ୍ଟର, ଇଟା କାଣା ଯେ? ଆମକୁ ତ ବଡ଼ା ଡର ଲାଗୁଛେ। ଘରେ ଆମର ଚୁଇଲ ଚଲା ନାଇଁ। ହକିଆ ହପିଆ ପଡ଼ିଛୁଁ ସଭେ। କିଏ କହୁଛେ ଜହଲ ହେଇଯିବା ତ, କିଏ କହୁଛେ ବୁଢ଼ାକେ ଫାଶୀ ହେଇଯିବା ଏଥର। କନ୍ଧ ବୁଢ଼ା ଯେ? ସେ ତ ଯାଇଛେ ଜନେକେ ପିଲାତି କରି, ହେତାର କାଇଁ ଚିନ୍ତା ଯେ। ଇଟା ଜମିନ୍ ଭାଗ୍ ଲାଗି ତୁମର ବଡ଼ ପିଲା ବୁଢ଼ା ନାଁରେ କେସ୍ କରିଛେ। କାଁ ବୋଲସୁ କି? ଜଜ୍ ସାହେବ୍ ପଚରା ଉଚରା କରବା ଲାଗି ଡାକିଛନ୍ ଯେ। ଇଟା ଗୁଟେ କାଏଁ କଥାର କଥା ଯେ ଏତେ କନ୍ଦା ଭୁଆ? ତୁଇ କହୁଛୁ ଯେ କକା, ମୁଇଁ ପତା ଲଗେଇଛେଁ। ହେ ପାଲି ଗାଁର ଜଣକୁ ସମନ ହେଇଥିଲା ଯେ ଜେଲ୍ ହେଇଗଲା। ଆର୍ ସେ ସେନ ନ ମରିଗଲା। ଇଏ ବୁଆ। ଇଟା ଦୁସରା କେସ୍ ହେଇଥିବା ବବା। ତୁଇ ଯାହା ବି କହ କକା, ଆମକୁ ତ ବଡ଼ା ଡର ଲାଗୁଛେ। ହଉ, ଆଗଲା ସୋମବାର ଦିନ ତମେ ସଭେ ସଜବାଜ ହେଇଥିବ। ମୁଇଁ ବି ତମର ସାଙ୍ଗେ ଯିବି କୋର୍ଟକେ। କିଏ ଜାନେ ବୁଆ କେନ୍ତା ହେବା ଯେ। ଦଦା ବୋ! ଏ ଦଦା! ହବ ଦଦା ବୋ! ଏ ଦଦା! ଦଦା! ଆବୋ ଏ, ଇ ବାଡ଼ିକେ ଖୁତେଇ ଖୁତେଇ ତୁଇ କାଏଁ ଏନ୍କେ ଆଇଲୁ ବୋ? ଦଦା, ମୁଇଁ ଦେଖି ସିନା ନେଇ ପାରବାର୍, ହେଲେ କହି ତ ପାରୁଛେଁ। ମତେ ନେ ଅଦାଲତକେ, ମୁଇଁ ସରକାରକେ କହେମି, ଫାଶୀ, ଜହଲ, ଆର୍ ଯାହା ସଜା ଦେବାର୍ ଥିବା ମତେ ଦିଅ, ମୁଇଁ ଭୁଗମି। ହେଲେ ମୋର୍ ଦଦାକେ ଛାଡ଼ି ଦିଅ। ହେତ୍ ରେ ବେଡ଼ା, ଆବ ତୁଇ କାଏଁ ଯେ ଏନ୍ତା ଅଧୈର୍ଯ୍ୟ ହଉଛୁ? ମୋର୍ ଇ ଜୀବନ ଥାଇକିରି କେନ୍ କବାରେ ଲାଗ୍ବା ଦଦା? ହେଲେ ତୋର୍ ଜୀବନଟା ଥାଉ ଯେ ପାଞ୍ଚ ଲୋକର୍ କବାରେ ଲାଗ୍ବା ଦଦା। ଏ ବାବୁ, ମତେ ପରେ ଜଜ୍ ସାହେବ ଡାକିଛେ ବୋ। ଭାଗ୍ୟ ଥିଲେ ଏନ୍ତାଟା ମିଲସି। ଧରମ ଅବତାର, ସେ ନିଏ ନି କରବା। ହଁ, ଆର୍ ଗୁଟେ କଥା, ହେଇ ଯେନ୍ ଉପରେ ଜଣକ ବଇଛେ ନାଇଁ କେଁ, ତାର୍ ଭୁଲ କେଭେ ନାଇଁ ହୁଏ। ସମକର୍ ଲାଗି ତାର୍ ସମାନ ବିଚାର, ସମାନ ନିଏ। ମୋର୍ ସାଲେ କୁଟେ ବସିଲା ମଜୁର, ମୋର୍ ଭେକ ଭେକ କାନ୍ଦେ ବୋ। ମୋର୍ ମଞ୍ଜେ କୁଟେ ବସିଲା ମଜୁର, ମୋର୍ ଭେକ ଭେକ କାନ୍ଦେ ବୋ। ମୋର୍ ସାଲେ କୁଟେ ବସିଲା ମଜୁର, ମୋର୍ ଭେକ ଭେକ କାନ୍ଦେ ବୋ। ମୋର୍ ମଞ୍ଜେ ଖୁଟେ ବସିଲା ମଜୁର, ମୋର୍ ଭେକ ଭେକ କାନ୍ଦେ ବୋ। ମୋର୍ ଆଖି ନିନ୍ଦ ଆଖି ମରେ ରେ ମଜୁର, ମୋର୍ ପେଟର୍ ଭୋକ ପେଟେ ମରେ ବୋ। ତୋର କଥା ଗୁଟା ଗୁଟା ରେ ମଜୁର, ମୋର୍ କଲଜକା ଫଟା ବୋ। ତୋର କଥା ଗୁଟା ଗୁଟା ରେ ମଜୁର, ମୋର୍ କଲଜକା ଫଟା ବୋ। ଝରି ସରାବନର୍ ପାନି ରେ ମଜୁର, ମୋର୍ ନଦୀ ନାଲ ସୁଖା ବୋ। କେନ ବିଦେଶର ଗେଲୁ ରେ ମଜୁର, କେବେ ପାଏମି ତୋର୍ ଦେଖା ବୋ। କେନ ବିଦେଶର ଗେଲୁ ରେ ମଜୁର, କେବେ ପାଏମି ତୋର୍ ଦେଖା ବୋ। କେନ ବିଦେଶର ଗେଲୁ ରେ ମଜୁର, କେବେ ପାଏମି ତୋର୍ ଦେଖା ବୋ। କେନ ବିଦେଶର ଗେଲୁ ରେ ମଜୁର, କେବେ ପାଏମି ତୋର୍ ଦେଖା ବୋ। କିଏ ବୋ ଇଟା? ଆବୋ ସମଧି, ଇ ଘରକେ ନି ଯାଇକରି ଇନେ କାଣା ଟହଲ ମାରୁଛୁ? କରମୁନ୍ ମା, ଏ କରମୁନ୍ ମା, ଦେଖବୁ ଆ, ସମଧିର୍ ବାସ୍କୁଟି। ଇମା ସମଧି, ତୁଇ କେତେବେଲୁ? ବନେ ବେଲୁ ଆଇଲି ନ ସମଧେ। ଯେ କେନ୍ ଲାଜେ ସମଧିକେ ମୁହଁ ଦିଖାମି? ମୋର୍ ଝି ନୁରାର୍ ଚଲନ୍ ଦେଖି କରି ତ ମୁଇଁ ସଁକରି ଯାଉଛେଁ। କେତେ ବୁଝାଲି, ମୋର୍ କଥା ନାଇଁ ରଖଲା। ଦେଖ ତ, ତୋର୍ ନାତି ମୋର୍ ଘରେ ରହିକରି ନାଲିସ୍ କରି ଦେଇଛେ। ଖୋ, ଇଟା ଗୁଟେ କଥା ଯେ ତୁଇ ସଁକରି ଯାଉଛୁ। ଆବୋ ସେମାନେ ପିଲା ଲୋକ୍, ନାଇଁ ବୁଝି ପାରଲେ, କଚେରୀ କଲେ। କରୁନ୍, କରୁନ୍ ବୋ, ଯିମା, କୋର୍ଟ କଚେରୀ ଗାଏଲ୍ ତ ଦେଖିକରି ଆଇମା ବୋ। ତୋର୍ ସାଙ୍ଗେ ମୁଇଁ ଗଲା କଚେରୀ ଯିମି ସମଧି, ଯାହା ସଜା ହେବା ଦୁହେଁ ଭୁଗମା। ସତେ ସମଧି, ତୁଇ ବି ଯିବୁ? ଦେଖ ତ, ଆବୋ ଇତାର୍ ଲେଖେନ୍ ତୋର୍ ବି ମୁଡ୍ ଦୁଖଉଛେ କାଏଁ? କିଛି ନାଇଁ ହୁଏ ବୋ। ଦେଖବୁ, ଯେନ୍ଟା ହେବା, ଖୁବ୍ ଭଲ୍ ହେବା। ମହାପୁରୁ ଅଛନ୍ ବୋ। ମାଜିଷ୍ଟ୍ରେଟ୍ ବାଧ୍ୟ ହେବା କରବାର୍ ଲାଗି। ଦେଖୁ ତା, ନିଶ୍ଚୟ ଜିତବୁ, ନାଇଁ ଜିତବୁ ବୋଲେ କହିବୁ। ତୁଇ କାଁ ଅଛେ ଯେ ପଇସା କମେଇ। ଦେଖ ହୋ, ସଭେ ତୁମର ଲାଗି କାଣା ଆନିଛେ ଯେ ଦେଖ ହୋ। ଆରେ ଛୁଆଇ, କାଇଁ ଧାଇଁ ଯାଉଛ ରେ? ଆସ ଇଆଡ଼େ। ବଡ଼ା ସଉକି ଦେଖେଇ ହଉଛନ୍। ଆସ ଏନେ। ତମର ନାଁ ସୁକରୁ ମାଝୀ? ହଁ ହଜୁର। ତମର ବୟସ କେତେ? ଏଥିରେ ତ କିଛି ଲେଖା ହେଇନି। ନା କହିପାରେ ଗୋ ବା, ଯେନ୍ଟା ତୋର ମନକେ ଆଉଛେ, ଲେଖି ପକା ଦେଇଛେ। ତମ ପୁଅ କରମୁ ମାଝୀ ତମ ନାଁରେ ନାଲିସ କରିଛି। ଭାଗ ବେଳେ ତମେ ତାକୁ ସାନ ଭାଗ ଦେଇ ଅନ୍ୟମାନଙ୍କୁ ବଡ଼ ଭାଗ ଦେଇଛ। ବଡ଼ ପୁଅ ଜ୍ୟେଷ୍ଠ ଭାଗ ପାଇବା କଥା, ଏକଥା ତମେ ଜାଣିଛ କି ନାଇଁ? ଜାନିଛେଁ ଗୋ ବା, ନାଇଁ ଜାନି କେନ୍ତେ କରି? ସଂସାରକେ ଦେଖି ଦେଖି କରି ତ ବୁଢ଼ା ହେଇଗଲିନ ପରେ। ତାହେଲେ ଏମିତି କାହିଁକି କଲ? ତା ପ୍ରତି ଅନ୍ୟାୟ ହେଇଛି ବୋଲି ତମ ପୁଅ କେସ୍ କରିଛି। ତମର କ'ଣ କହିବାର ଅଛି? ନା ବୁଝଲୁ, ଧର୍ ତୋର୍ ମାକେ ମୁଇଁ ଆନିଥାଇତି, ଆର୍ ତୁଇ ତାର୍ ସାଙ୍ଗେ ଲମ୍ବି ଆଇଥିତୁ। କ'ଣ, କ'ଣ? ତମେ ମୋ ମାକୁ ଆଣିଥାନ୍ତ? ଏ କନ୍ଦବୁଢ଼ା, କାହାକେ କାଣା କହୁଛୁ? ଇଟା ପରେ ଧର୍ମତାର ଆଏ? ମୁହଁ ସମ୍ଭଲେଇ କରି କଥା କହ, ନହେଲେ ସିଧା ଜହଲ ଥି ଠୁକି ଦେବେ। ତୁଇ ବି ନା ବୁଝଲୁ, ଧରମରାଜ ବୋଲି ତ କହୁଛେ। ବସ, ବସ ଓକିଲ ସାହେବ। ସେମାନେ ହେଲେ ସରଳ ଲୋକ। ସେ ବୋଧେ କିଛି ଗୋଟେ କହିବାକୁ ଚାହୁଁଛି, ତାକୁ କହିବାକୁ ଦିଅ। ହଁ, କୁହ, କୁହ, କ'ଣ କହିବାକୁ ଚାହୁଁଛ କୁହ। ଧର୍, ତୋର୍ ମାକେ ମୁଇଁ ବିହା ହେଇକରି ଆନିଥାଇତି। ହଁ, ହଁ, କୁହ, କୁହ। ତୁଇ ତାର୍ ସାଙ୍ଗେ ଲମ୍ବି ଆଇଥିତୁ। ଆଚ୍ଛା, ଆଚ୍ଛା, ବୁଝିଲି, ବୁଝିଲି। ତମେ ବାହା ହେଲା ବେଳକୁ ତମ ସ୍ତ୍ରୀର ଏଇ ଛୁଆଟା ଥିଲା। ଆଉ ସେ ସାଙ୍ଗରେ ଆସିଥିଲା। ତା ମାନେ ସେ ତମ ନିଜ ପୁଅ ନୁହଁ? ପୁଅ କେନ୍ତିକିରି ନା ହେବା ଗୋ ବା? ତାକେ ପାଲିଛେ, ପୁଷିଛେ, ବଡ଼ କରିଛେ, ବିହା ଚୁରା କରିଛେ, ଦୁଇ ଦୁଇଟା ନାତି ବି ଦେଖିଛେ। ପୁଅ କେନ୍ତେ କରି ନାଇଁ ହେବା ଗୋ ବା? ସିଏ ତମ ନିଜ ପିଲା ନୁହଁ, ତେଣୁ ଆଇନ ଅନୁସାରେ ସେ ଭାଗ ପାଇବା ପାଇଁ ଯୋଗ୍ୟ ନୁହଁ। ତଥାପି ତମେ ତାକୁ ଭାଗ ଦେଇଛ, ତେଣୁ ଅନ୍ୟମାନଙ୍କଠୁ କମ୍ ଦେଇଛ, ଏଇଆ ତ? ହଁ, ଇଟା ତୁଇ ଠିକ୍ ବୁଝିଲୁ ଗୋ ବା। ଧରମ ରଜା ପରେ ପୁନିଆମାନେ କାହିଁ ବୁଝି ପାରବେ? ହେଲେ ହଜୁର, ତୁଇ ଯେତେବେଲେ ଡାକିଛୁ, କେଡ଼େ ବଡ଼ ଲୋକ୍ ତୁଇ, କେତେ କେତେ ଲୋକ୍ ତୋର୍ନୁ ନ୍ୟାୟ ବିଚାର ପାଉଛନ୍, ତୋର୍ ଇଜ୍ଜତ ବି ରହୁ, ମୋର୍ ଇଜ୍ଜତ ବି ରହୁ। ହଁ, ହଁ, କୁହ, କୁହ। ଆମର୍ ପାଖେ ଅଧା ଭାଗ ଅଛେ, ବଡ଼ଖା ପିଲାର୍ ପାଖେ ଅଧା ଭାଗ ଅଛେ। ଆମର୍ ଦୁହି ବୁଢ଼ା ବୁଢ଼ୀକୁ ସେ ରଖୁ, ଆମର୍ ଦୁଃଖ ସୁଖ ବି ସେ ବୁଝୁ, ଆର୍ ଜମିନ୍ ଯାକର୍ ବି ସେ ଦଉ। ହେଲା, ସମାନ ଭାଗ ତ ହେଇଗଲା। ବଡ଼ ପୁଅ ତମ ନାଁରେ କେସ୍ କଲାଣି, ତମକୁ ଆଣି କାଠଗଡ଼ାରେ ଠିଆ କଲାଣି, ତଥାପି ତମେ ତା ସାଙ୍ଗରେ ରହିପାରିବ? ଇବା, କେନ୍ତି ନାଇଁ ରହିପାରବୁ? ବଡ଼ ପିଲା ଆମର୍, ପିଲା ଲୋକ୍ ବୁଝି ନାଇଁ ପାରଲା। ମୁରୁଖ୍ ଥିବାର୍ ତକ୍ ବନେ ଥିଲା। ଶିକ୍ଷିତ ଲୋକର୍ ପାଲେ ପଡ଼ଲା। ଭୁଲ୍ ଭାଲ୍ ତ ହେବା ହଜୁର୍। ଆମର୍ ଆପତ୍ତି ନାଇନ, ତୁଇ ତାକେ ପଚାର୍। ଏତ୍କି କହନ ମା, ମୋର୍ ଜୀବନ ଥିବାର୍ ତକ୍ ତୁଇ ମୋର୍ ଘରେ ରହେବୁ। ମୋର୍ କିଛି ଦରକାର ନାଇଁ। ହେ ଜମି ବାଡ଼ି ମୋର୍ କାଣା ହେବା? ମୋକେ ତୁଇ ଦରକାର ମା, ମୋକେ ତୁଇ ଦରକାର। ଏଇ କନ୍ଧ ବୁଢ଼ାଙ୍କ ବିଚାର ତ ସବୁ ଆଇନ କାନୁନର ଊର୍ଦ୍ଧ୍ୱରେ ହେଇଗଲା, ମୋ ବିଚାରଠୁ ବି ଊର୍ଦ୍ଧ୍ୱରେ। ଏହା ହିଁ ହେଉଛି ଆମ ଭାରତୀୟ ସଂସ୍କୃତିର ଆଦିମ ବିଚାର। ଆଉ ଏଇଭଳି ବିଚାର ଯେତେ ଦିନ ପର୍ଯ୍ୟନ୍ତ ଆମ ସମାଜରେ ଥିବ, ସେତେ ଦିନ ପର୍ଯ୍ୟନ୍ତ ଆମ ମଣିଷ ସମାଜ ପ୍ରକୃତ ନ୍ୟାୟ ପାଇବାରେ ସଫଳ ହେବ। ତେଣୁ ଆଜିର ଏଇ ଅଦାଲତ କନ୍ଧ ବୁଢ଼ାଙ୍କ ଏଇ ବିଚାରକୁ ସମ୍ମାନ ଜଣାଉଛି। And the case is disposed of. ସବୁ ଠିକ୍ ହେଇଗଲା ବୋ ପିଲେ। କନ୍ଧବୁଢ଼ା ଆମର ରଜା ହେଇଗଲା, ରଜା। ଦେଖ ମୁଇଁ ଶଲାକୁ, ଆବୋ ଏ, ତମମାନଙ୍କୁ ପରା ମନା କରିଥିଲି ବୋ, ଫେର୍ ହୁଦାକ ଯାକ ଇନକେ ଧାଇଁଛ। ଏ ଶମ୍ଭୁ। ଓ, ସବ୍ ବିଗିଡ଼ି ଗଲା। କେନ୍ଟା ସନ୍ତି? ସାହେବକେ ନାଇଁ କହିପାରିଲି। ହେଁ? ସାହେବକେ ନାଇଁ କହିପାରିଲି। କେନ୍ଟା? ମୋରି ଦୁହି ନାତିର ବିହା ପରେ ତାକର ଖଟ୍ ତଲେ ଘାସ ଶୁଇଥାଇ। ଶଲା ବୁଢ଼ା।